ପିତା, ଆଜି ଆମେ ସମ୍ପୂର୍ଣ୍ଣ ରୂପରେ ତୁମର ଚରଣ ତଳେ ସମର୍ପିତ ହେଉଛୁ। ପବିତ୍ର ଆତ୍ମା, ପ୍ରଭୁ, ଆଜିର ପ୍ରତ୍ୟେକଙ୍କର ଜୀବନରେ ତୁମରି ସେଇ ଆତ୍ମିକ କର୍ଣ୍ଣକୁ ଖୋଲି ଦିଅ ପ୍ରଭୁ। ଆଜିର ବାକ୍ୟ ଯେପରି ତୁମ ଲୋକମାନଙ୍କ ଠାରୁ ଶତ୍ରୁ ଯେପରି ହରଣ ନ କରୁ, ସେହି ରୂପେ ତୁମେ କାର୍ଯ୍ୟ କର। ତୁମରି ନାମ ମହିମାନ୍ୱିତ ହଉ, ସେହି ରୂପେ ତୁମେ କାର୍ଯ୍ୟ କର। ହେ ଦୟାଳୁ ଜୀବିତ ପରମେଶ୍ୱର, ଆଜି ପ୍ରତ୍ୟେକଙ୍କର ଚତୁର୍ଦିଗରେ ତୁମରି ଅଗ୍ନିର ବାଡ଼ ଦିଅଛୁ, ତୁମର ରକ୍ତର ବାଡ଼ ଦିଅଛୁ। ଅନ୍ଧକାରର ପ୍ରତ୍ୟେକ ଶକ୍ତିକୁ ଯୀଶୁ ଖ୍ରୀଷ୍ଟଙ୍କ ନାମରେ ବିନଷ୍ଟ କରୁଅଛୁ। ପବିତ୍ର ପରମେଶ୍ୱର ପ୍ରଭୁ, ତୁମେ ଦୟା କର। ଆଜିର ବାକ୍ୟ ଦ୍ୱାରା ପ୍ରଭୁ, ପ୍ରତ୍ୟେକ ଯେପରି ପ୍ରଭୁ ଆତ୍ମାରେ ପରିପୂର୍ଣ୍ଣ ହେବେ ପ୍ରଭୁ। ତୁମେ ଯେ କହିଅଛ, ବନ୍ଦୀମାନଙ୍କୁ ମୁକ୍ତି, ଅନ୍ଧମାନଙ୍କୁ ଦୃଷ୍ଟି ଦେବ ବୋଲି। ଆଜିର ବାକ୍ୟ ଦ୍ୱାରା ଯେଉଁମାନେ ଶୟତାନର ବନ୍ଧନରେ ଅଛନ୍ତି, ରୋଗର ବନ୍ଧନରେ ଅଛନ୍ତି, ପରିସ୍ଥିତିର ବନ୍ଧନରେ ଅଛନ୍ତି, ଆଜି ସେମାନେ ଯେପରି ମୁକ୍ତ ହେବେ, ସେହି ରୂପେ ତୁମେ କାର୍ଯ୍ୟ କର। ପବିତ୍ର ପରମେଶ୍ୱର, ତୁମେ ଦୟା କର। ତୁମର ଚରଣ ତଳେ ସମର୍ପିତ ହେଉ ପ୍ରଭୁ। ସକଳ ବିଷୟରେ ପ୍ରଭୁ ତୁମର ଉପସ୍ଥିତି ପ୍ରକାଶ କର ପ୍ରଭୁ। ଅନୁଗ୍ରହକାରୀ ପରମେଶ୍ୱର, ତୁମେ ଦୟା କର। ପିତା, ତୁମର ଚରଣ ତଳେ ସମର୍ପିତ ହେଉଛୁ। ପିତା, ତୁମେ ପ୍ରାର୍ଥନା ଶୁଣିଅଛ, ଉତ୍ତର ଦେଇଅଛ, ଧନ୍ୟବାଦ ଦେଇ ପ୍ରାର୍ଥନା ତୁମେ ଯୀଶୁଙ୍କ ନାମରେ ମାଗୁଅଛୁ। ସ୍ୱର୍ଗଦୂତମାନେ କୁହନ୍ତୁ, ଆମେନ୍। ହାଲେଲୁୟା। ସମସ୍ତେ ନିଜ ନିଜ ଜାଗାରେ ବସିବେ। ହାଲେଲୁୟା। କିହେ ଡିଷ୍ଟର୍ବ ନାଇଁ କରବ। ସମସ୍ତଙ୍କୁ ଯୀଶୁଙ୍କ ନାଁରେ ମୁଇଁ ଜୁହାର କରୁଛେଁ। ହାଲେଲୁୟା। କାରଣ ମତେ ବାକ୍ୟ ବେଲେ ଡିଷ୍ଟର୍ବ ବିଲକୁଲ ପସନ୍ଦ ନାଇଁ ଲାଗେ। ହାଲେଲୁୟା। ହାଲେଲୁୟା। ଯାହା ଯଦି ଯେ ପାଣି ପିଇସ, ସେ ପାଣି ରଖି ପକ, ନିଜର ନିଜର ମୋବାଇଲ ମାନଙ୍କୁ ସାଇଲେଣ୍ଟ କରିଦିଅ ଆଗରୁ। ହାଲେଲୁୟା। ହାଲେଲୁୟା। ଆଉ ମୁଇଁ ଇ ସବୁ ଏଥିର୍ ଲାଗି କହେସି, କାରଣ ଶୟତାନ ଜାନିଛେ, ତୁମେ ଜାନିଛ କି ନି କି ଜାନେ, ଲେକିନ ଶୟତାନ ଭଲସେ ଜାନିଛେ, ଆଜିର ବାକ୍ୟ ଯଦି ଇ ଶୁନି ଯିବା ବୋଇଲେ ଇତାର ଲାଇଫରୁ ମତେ ବାହାରବାର୍ କେ ପଡ଼ବା। ହାଲେଲୁୟା। ତ ସେ ଏଥିର୍ ଲାଗି ଠିକ୍ ଟାଇମରେ ତୁମକୁ ତ ଡିଷ୍ଟର୍ବ କରବା, ତୁମର ଦେଇକରି ଦୁନିଆ ଲୋକକେ ଡିଷ୍ଟର୍ବ କରବା। ଠିକ୍ ବାକ୍ୟ ବେଲେ ତୁମକୁ ଠିଆ କରି କରି ପଠେଇ ଦେବା। ଠିକ୍ ବାକ୍ୟ ବେଲେ ତୁମର ମୋବାଇଲକେ ରିଙ୍ଗ ପକେଇ ଦେବା। ଠିକ୍ ବାକ୍ୟ ବେଲେ ତୁମକୁ ଶୋଷ ଲାଗବା। ଠିକ୍ ବାକ୍ୟ ବେଲେ ତୁମକୁ ଆଉ କାଣା ସୋର ପଡ଼ବା। ଶୟତାନ ଜାନିଛେ ଯେ ସେ ଦୁନିଆର କେନ୍ସି ବି ଜିନିଷକେ ଭୟ ନାଇଁ କରେ, କେବଳ ଭୟ କରସି ମାନେ ପ୍ରଭୁଙ୍କର ବାକ୍ୟ। ବୁଝିପାରୁଛ କି ନାଇଁ? ଆଉ ସେହି ବାକ୍ୟ ଯେତେବେଲେ ତୁମର କାନେ ପଡ଼ବା ନାଇଁ କେଁ, ସେ ତୁମର ଭିତରୁ ସେ ବାହାରି ବସବା। ଏଥିର୍ ଲାଗି ସେ ଚାହେଁସି ଯେ ଆଜିର ବାକ୍ୟ ଇତାର କାନେ ନାଇଁ ପଡ଼ୁ। ହାଲେଲୁୟା। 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 ସମସ୍ତେ ପ୍ରଭୁ ଯୀଶୁଙ୍କ ନାଁରେ ଗୋଟେ କରତାଳ ଦେବ। ହାଲେଲୁୟା। ସମସ୍ତେ ଧ୍ୟାନ ସେ ଶୁଣ, କାରଣ ପରମେଶ୍ୱର କହିଛନ୍, ମୁଇଁ ବାକ୍ୟ ପଠେଇ କରି ତୁମକୁ କାଁ କରମି? ଜୋର ସେ କୁହ, କାଁ କରମି? ଆଜ୍ ତୁମେ ଯେନ୍ ବିଷୟରେ ରୋଗରେ ଅଛ ନାଇଁ କେଁ? ଆଜ୍ ତୁମେ ଯେନ୍ ବିଷୟ ନେଇକରି ସମସ୍ୟାରେ ଅଛ, ଆଜ୍ ତୁମେ ଯେନ୍ ଆର୍ଥିକ ରୋଗରେ ଅଛ, ଆଜ୍ ଯେନ୍ ପାରିବାରିକ ରୋଗରେ ଅଛ, ଆଜ୍ ଯେନ୍ ପଢ଼ା କ୍ଷେତ୍ରରେ ତୁମେ ବେମାରରେ ଅଛ, ଆଜ୍ ଯେନ୍ ସବୁ କ୍ଷେତ୍ରରେ ଯେନ୍ ବେମାରରେ ଅଛ ନାଇଁ କେଁ? ମନୁଷ୍ୟ ଯେତେବେଲେ ବେମାରରେ ଥିସି ନାଇଁ କେଁ? ମଣିଷ ଯେତେବେଲେ ବେମାରରେ ଥିସି, ସେ ବୈଦ ପାଖକେ ଯାଏସି। ତ ବୈଦ କାଣା ଦେସି? ଚେରି ମୂଲି ଦେସି। ଯେତେବେଲେ ତାର ପାଖେ ବହି ପତା ନାଇଁ, ବଢ଼ିଆ ଡକ୍ଟର ଠାନ୍କେ ଯାଏସି ବେଲେ ଡକ୍ଟର କାଣା ଦେସି? ମେଡିସିନ ଦେସି। ଆଜ୍ ଗୁଟେ ମଣିଷର ଜୀବନରେ ଯଦି କେନ୍ସି ସମସ୍ୟା ହଉଛେ, ବେମାରୀ ହଉଛେ, ରୋଗ ହଉଛେ ବୋଇଲେ ସେ ଡକ୍ଟର ପାଖକେ ଗଲେ ମେଡିସିନ ଦେସି, ବୈଦ ପାଖକେ ଗଲେ ଚେରି ମୂଲି ଦେସି। ଲେକିନ ତୁମେ ଆଜ୍ ଯେନ୍ ସୃଷ୍ଟିକର୍ତ୍ତାର ପାଖକେ ଆସିଛ ନାଇଁ କେଁ, ଇ ପ୍ରାର୍ଥନା ସରଲେ ନା ତୁମକୁ କେନ୍ସି ନଡ଼ିଆ ଦିଆଯିବା, ନା ଔଷଧ ଦିଆଯିବା, ନା ଚେରି ମୂଲି ଦିଆଯିବା। ପ୍ରଭୁ କହିଛନ୍, ମୋର୍ ବାକ୍ୟ ହିଁ ତୁମକୁ କାଣା କରବେ? ସୁସ୍ଥ କରବେ। ଆଜ୍ ତୁମେ ଭାବ, ଯେନ୍ ଦୁଃଖରେ ଅଛ, ଯେନ୍ ସମସ୍ୟାରେ ଅଛ, ଯେନ୍ ପରିସ୍ଥିତିରେ ଅଛ ନାଇଁ କେଁ, ତୁମେ ସୁସ୍ଥ ହେବାର ଲାଗି ଚାହୁଁଛ କି ଇ ଜାଗା ଖାଲି ଘୁମି କରି ଯିବାର ଲାଗି ଚାହୁଁଛ? ଆଜ୍ ଯଦି ତୁମେ ସୁସ୍ଥ ହେବାର ଲାଗି ଆଉଛ ନାଇଁ କେଁ, ତୁମର ସାମନା ବାଲା ସାଙ୍ଗେ ଟଚ୍ ବି ନାଇଁ ହୁଏ। କାରଣ ଶୟତାନ ଚାହବା ଠିକ୍ ବେଲେ ସେ ତୁମର ଶରୀରକେ ସେ ଇଏ କରବ। ହାଲେଲୁୟା, ହାଲେଲୁୟା। ଆଉ ଗ୍ୟାରେଣ୍ଟି ମୁଇଁ ଦେସି, ବାକ୍ୟ ସରବାର ପୂର୍ବରୁ ଇ ଜାଗାରେ ସମସ୍ତେ ସୁସ୍ଥତା ପାଇସାରିଥିବନ। Hallelujah, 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 hallelujah. ଜୋର ସେ ବୋଲବା, ହାଲେଲୁୟା, ହାଲେଲୁୟା। ଦେଖମା, ଗୁଟେ ପଦଟେ ଦେଖମା, ଏବ୍ରୀ 2ର 1 ଆଉ 3କେ ଦେଖମା। ଅତଏବ ଶୁଣ ଧ୍ୟାନ ସେ। ନାଇଁ, ଶୁଣ, ଶୁଣ, ନାନୀ ମାନେ, କିହେ ବି ବାଇବେଲ ନାଇଁ ଉଲ୍ଟାବ। ଏখাନେ ପଢ଼ବାର୍ ଲୋକ ଅଛନ୍, ଜଷ୍ଟ ଲେଖବାର୍ ଚାହୁଁଛ ବୋଇଲେ ଲେଖିପାର, ଲେକିନ ବାଇବେଲ ବାହାର କର ବୋଇଲେ ନାଇଁ, ବାହାର ନାଇଁ କର। କାରଣ ତୁମେ ଯେତେବେଲେ ବାହାର କରତ ନାଇଁ କେଁ, ସେତେବେଲେ ହିଁ ଶୟତାନ ତୁମର ମାଇଣ୍ଡରେ ଗେମ୍ କରିସି। ଯଦି ଲେଖବାର୍ ଚାହୁଁଛ, ଲେଖିଦେବ, କେବେ ବି ଧ୍ୟାନ ନାଇଁ ହଟ। ବୁଝିଛ କି? ଲକ୍ଷ୍ୟରୁ ଦୃଷ୍ଟି ହଟାଲ ବୋଇଲେ ଭ୍ରଷ୍ଟ ହେବ। ତୁମର ଚକ୍ଷୁ, ତୁମର ମାଇଣ୍ଡ, ତୁମର କାନ ସଦାବେଲେ ପ୍ରଭୁଙ୍କର ଆଡ଼େ। ହାଲେଲୁୟା। ତୁମେ କେବଲ ଇ ଜାଗାକେ କାଏଁଥିର୍ ଲାଗି ଆଇଛ? ଶୁନବାର୍ ଲାଗି ଆଇଛ। ତୁମକୁ ପଢ଼ବାର୍ ଲାଗି ନାଇଁ ଡାକିଛନ୍। ତୁମେ ଶୁନ, ଉଦ୍ଧାର ପାଅ। ହାଲେଲୁୟା, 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 ହାଲେଲୁୟା। କାରଣ ବାଇବେଲ ଶୁନବାରେ ଉଦ୍ଧାର ଅଛେ। ହାଲେଲୁୟା। ହଁ, ପଢ଼। ଅତଏବ ଅତଏବ ଶୁଣାଯାଇଥିବା ସତ୍ୟ ବାକ୍ୟ ପ୍ରତି ଅଧିକ ମନୋଯୋଗୀ ହେବା ଆମମାନଙ୍କର ଉଚିତ, ନୋହିଲେ କାଲେ ଆମେମାନେ ଲକ୍ଷ୍ୟଭ୍ରଷ୍ଟ ହେବୁ। ହଁ, ଏଠାନେ ଲେଖା ହେଇଛେ, ଇ ଯେନ୍ ବାକ୍ୟ ଯେନ୍ ଇହାଦେ ପ୍ରଚାର କରାଯିବା, ସେଟା ଶୁଣାଲା ରେ, ବୁଝଛ କି ନି? ଆଉ ସେ ବାକ୍ୟରେ ଜୀବନ ଅଛେ, ଶକ୍ତି ଅଛେ, ସାମର୍ଥ୍ୟ ଅଛେ। ଏଥିର୍ ଲାଗି ଯଦି ତୁମେ ସେ ବାକ୍ୟକେ ଧ୍ୟାନ ସେ ନାଇଁ ଶୁନବ ବେଲେ ତୁମେ ପଥରୁ କାଣା ହେଇଯିବ? ତୁମର ଲକ୍ଷ୍ୟ ଯେନ୍ ଇ ଜାଗାକେ ଧରି କରି ଆଇଛ ନାଇଁ କେଁ, ମୁଇଁ ଯାଏସି ଅତାବିରା ଚର୍ଚ୍ଚକେ, ସେଠାନେ ବଡ଼ ବଡ଼ ମିରାକିଲ୍ ହଉଛେ। ନାଇଁ, ମୁଇଁ ଯାଉଛେଁ, ଆଜ୍ ଗୁଟେ ରବିବାରେ ଭଲ୍ ହେଇକରି, ତୁମର ଯେନ୍ ଲକ୍ଷ୍ୟ ଧରି କରି ଇ ଜାଗାକେ ଆଇଛ ନାଇଁ କେଁ, ସେ ଲକ୍ଷ୍ୟରୁ ଶୟତାନ ତୁମକୁ କାଣା କରିଦେବା? ବାହାର କରିଦେବା। ଏଥିର୍ ଲାଗି ପରମେଶ୍ୱରଙ୍କର ବାକ୍ୟ କହୁଛେ ଯେ, କାଣା କହୁଛେ, ପଢ ଠିକ୍ ସେ, 1। ଅତଏବ ଅତଏବ ଶୁଣାଯାଇଥିବା ସତ୍ୟ ବାକ୍ୟ ପ୍ରତି କାଁ ବାକ୍ୟ ଲେଖା ହେଇଛେ? ସତ୍ୟ ବାକ୍ୟ। ସତ୍ୟ ବାକ୍ୟ। ଦୁନିଆରେ ଏନ୍ତା କେନ୍ସି ବହି ନାଇଁନ, ଦୁନିଆରେ ଏନ୍ତା କେନ୍ସି ଗ୍ରନ୍ଥ ନାଇଁନ, ଯେନ୍ ସେଠି ସତ୍ୟ ଆଉ ଗ୍ୟାରେଣ୍ଟି ବୋଲି ଗୋଟେ ଲେଖା ହେଇଛେ। ବୁଝିପାରୁଛ କି? କେବଳ ବାଇବେଲ ଗୁଟେ ଏନ୍ତା ଜିନିଷ ହେ, ଯେନ୍ ସେ ସତ୍ୟ ବୋଲିକରି, ମୁଇଁ ସତ୍ ହେ ବୋଲିକରି ପ୍ରମାଣ ଦେଇଛେ। ଯଦି ତୁମକୁ ବିଶ୍ୱାସ ନାଇଁନ, ବେଲେ ଚାଖି କରି ଅଜମେଇ କରି ଦେଖ ବୋଲିକରି ଲେଖା ହେଇଛେ। ତୁମେ ଏକେଥାନି ମୋର୍ ପାଖକେ ଯୀଶୁ ବୋଲିକରି ଦୌଡ଼ିତେ ଆସ ବୋଲି ନାଇଁ କୁହା ହେଇ। ଆଜ୍ ଯଦି ତୁମେ କିଏ ନୂଆ ନୂଆ ଇ ଜାଗାକେ ଆଇଛ, ଯଦି ବି ତୁମର ଜୀବନରେ ସମସ୍ୟା ଅଛେ, ପରିସ୍ଥିତି ଅଛେ, ରୋଗ ଅଛେ, ଅଭାବ ଅଛେ, ତୁମେ ଏକେସାରେ ପ୍ରଭୁକେ ଗ୍ରହଣ କର ବୋଲି ନାଇଁ କହେବା। ତୁମେ ପହଲା ତାହାକେ ଚାଖ, ତୁମେ ପଦେ କହ ତାହାକେ, ପ୍ରଭୁ, ତୁମେ ଯଦି ସତ, ବେଲେ ମୋର୍ ଇ କାମ କର, ମୁଇଁ ତୁମର ସେବା କରମି। ଆଜ୍ ତକ୍ କେନ୍ସି ଗ୍ରନ୍ଥ, କେନ୍ସି ଗୀତା, କେନ୍ସି କୁରାନରେ ଲେଖା ନାଇଁ। Hallelujah, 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 hallelujah. ଏଥିର୍ ଲାଗି ତ କୁହାହେଇଛେ, ଗୀତା ପଢ଼ବ ବେଲେ ଭକ୍ତି ପାଏବ, କୁରାନ ପଢ଼ବ ବେଲେ ନୀତିରେ ଯିବ, ନିୟମରେ, ଲେକିନ ବାଇବେଲ ଶୁନବ ବେଲେ କାଣା ପାଏବ? ମୁକ୍ତି ପାଏବ। ହାଲେଲୁୟା। ଆଜ୍ ଇ ବାକ୍ୟ ଯେନ୍ ତୁମର ଆଗାଡ଼େ ଯେନ୍ ପ୍ରଚାର କରାଯିବା, ସେଟା ସତ୍ୟ ଏ, ଆଉ ସାର୍ଥକ ତାହାକେ କାଣା କରାଯାଇଛେ? ପରଖା ଯାଇଛେ। ପରଖିଲାଟା। ଆଜ୍ ଯେନ୍ ତୁମେ ଯେନ୍ ବାଇକ୍ ମାନେ ଚଲଉଛ, ଇ ଯେନ୍ ପଙ୍ଖା ମାନେ ଚଲଉଛ, ଇ ସବୁଥି ଗୁଟେ ଗୁଟେ ଓକେ ଷ୍ଟିକର ଲଗା ହେଇଛେ, ଦେଖିଛ କି? ଓକେ ଷ୍ଟିକରର ମାନେ କାଣା ଜାଣିଛ? ସେଟାକେ ପରଖା ଯାଇଛେ। ହାଲେଲୁୟା। ହଁ, 3କେ। ତେବେ ଏପରି ମହାପରିତ୍ରାଣ ଅବହେଳା କଲେ ଆମେମାନେ କିପରି ରକ୍ଷା ପାଇବା? ତାହା ତ ପ୍ରଥମରେ ପ୍ରଭୁଙ୍କ ଦ୍ୱାରା କଥିତ ହୋଇ ଶ୍ରବଣ ହୋଇଥିବା ବ୍ୟକ୍ତିମାନଙ୍କ ଦ୍ୱାରା ଆମମାନଙ୍କ ନିକଟରେ ପ୍ରମାଣ ସିଦ୍ଧ ହେଲା। ଆଜ୍ ଯେନ୍ ତୁମେ ଯେନ୍ ଆଶାରେ ଆସିଛ ନି କେଁ, ସୁସ୍ଥ ହେବାର, କାଲ୍ ପ୍ରଚାର କରାଯାଇଥିଲା। ସୁସ୍ଥ ହେବାର ଟାଇମ କାହାର ପାଖେ ଥିସି? ତୁମର ପାଖେ ଥିସି। ତୁମେ କେତେ ଦିନେ ଆତ୍ମାରେ ବଢ଼ବ, ତୁମେ ତୟ କରବ। ତୁମେ କେତେ ଦିନେ ସୁସ୍ଥତା ପାଇବ ଇଠାନୁ, ତାର ଡେଟ୍ ତୁମେ ଲେଖ। ବୁଝିପାରୁଛ? ହାଲେଲୁୟା। ତ ଶୟତାନ ଗୁଟେ କଥା ଚାହେସି ଯେ ଇ ଜାଗାକେ ଆସି ତ ଗଲେ, ଇ ସୁସ୍ଥତା ଜାଗାକେ ଆସି ତ ଗଲେ, ଇ ସମୁଦ୍ର ଜାଗାକେ ଆସି ତ ଗଲେ, ଲେକିନ୍ ମୁଇଁ ପାନି ପିଇ ନାଇଁ ନିଏ ବୋଲସି। ଏଥିର୍ ଲାଗି ଯେତେବେଲେ ବାକ୍ୟ ହଉଥିସି, କେନ୍ଟା ମୋର୍ ମା ଏ, କେନ୍ଟା ମୋର୍ ସ୍ୱାମୀ ଏ, କିଏ କାଣା ପିନ୍ଧିଛେ, କିଏ କେନ୍ତା ଦିଶୁଛେ, ଭୁଲି ଯାଅ। ତୁମର ଦୁଃଖ, ତୁମର ସମସ୍ୟା, ତୁମର ପରେଶାନୀ ତୁମର ଲାଗି ଯଥେଷ୍ଟ ଏ। ତୁମେ ଯଦି ଚାହୁଁଛ ସେଥିରୁ ଉଦ୍ଧାର ପାଇମି ବୋଲି, ତ ତୁମର ମାଇଣ୍ଡ ପରମେଶ୍ୱରଙ୍କର ଉପରେ। ହାଲେଲୁୟା। ଆଉ ମୁଇଁ ପ୍ରାର୍ଥନା କରସି, ଆଜ୍ ପ୍ରଭୁ ବଡ଼ ବଡ଼ କାମ କରିବେ। ହାଲେଲୁୟା। ହାଲେଲୁୟା। କାରଣ ପ୍ରଭୁ କହିଛନ୍, ତୋର ପରିଶ୍ରମ କେବେ ବି ବେକାର ନାଇଁ ଯାଏ। ଏଥିର୍ ଲାଗି ମୋବାଇଲ ମାନଙ୍କୁ ସାଇଲେଣ୍ଟ ରଖ। ଏଥିର୍ ଲାଗି ପରମେଶ୍ୱର କହୁଛନ୍, ଇ ବାକ୍ୟ ଉପରେ ତୁଇ ଯେନ୍ ଦିନେ ଧ୍ୟାନ ଦେବୁ, ସେ ଦିନେ ମୁଁ ତୋର ଉପରେ ଧ୍ୟାନ ଦେବି। କାରଣ ବାଇବେଲ କହିଛେ, ତୁଇ ମୋର୍ ପ୍ରତି ଫେର, ମୁଇଁ ତୋର ପ୍ରତି। ତୁମେ ବାକ୍ୟରେ ଯେନ୍ତା ଚାଲବ, ପ୍ରଭୁ ସେନ୍ତା ତୁମର ସାଥେ ଆସବ। ହାଲେଲୁୟା। ହାଲେଲୁୟା। ଆସ, ବାକ୍ୟ ଆଗକେ ଯିମା। ମାଥିଉ 10ର 39 ଟିକେ ଦେଖମା। ସମସ୍ତେ ଧ୍ୟାନ ସେ ଶୁନ। ଲେଖୁଛ, ଲେଖିଦିଅ ସାଙ୍ଗେ ସାଙ୍ଗେ, ଡଟ୍ କଲମ ବି ଛାଡ଼ି ଦିଅ, ନାଇଁ ତ ଇ ଡଟ୍ କଲମ ବି କେତେ ଲୋକ ବର୍ବାଦ ହେଇଯାଇଛନ୍, ଜାଣିଛ? ହାଲେଲୁୟା। ହାଲେଲୁୟା। ତୁମର ଟିକେ ବି ଅନ୍ୟମନସ୍କ ତୁମର ପରିତ୍ରାଣକେ ବୃଥା କରିଦେବା, ତୁମର ମେହନତକେ ବୃଥା କରିଦେବା। ମୁଇଁ ଏଥିର୍ ଲାଗି ଇ ଜାଗାରେ ସଦାବେଲେ ଡିସିପ୍ଲିନ, ସଦାବେଲେ ସତର୍କତା ମୁଇଁ ଶିଖାସି। ଯଦି ତୁମେ ସାବଧାନ ହେଇକରି କେନ୍ସି ଜିନିଷ ନାଇଁ କରବା, ଅବହେଳା ଯଦି କରି କରୁଛ ବୋଇଲେ ଆକ୍ସିଡେଣ୍ଟ ତୁମର ଉପରେ କ୍ଷତି ହେବା। ସେ ଯାଣା ବି ହଉ, ହସି ହସି ଖାଇଲେ କାଣା ହେସି? ସତ୍ୟ। ମଜାକ କରି କରି ଗାଡ଼ି ଚଲାଲେ କାଣା ହେସି? ଆକ୍ସିଡେଣ୍ଟ ହେବ। ଧ୍ୟାନ ନାଇଁ ଦେଇକରି ଚାଲବ ବୋଇଲେ ଝୁଟଲେ ହେବ। ତ ସେ ସବୁ ଜିନିଷ ସେ ଇଠାନେ ବି ଲାଗୁ ହେସି। ଆଜ୍ ଯଦି ତୁମେ ସତର୍କ ହେଇକରି ଯଦି ବାକ୍ୟକେ ନାଇଁ ଶୁନବ, ଇ ବାଟୁ ବାହାରିବା, ଇ ବାଟୁ, ଇ ଖାଲୁ ଫେର୍ ନାଇଁ ବାହାରେ ନ, ଇ ବାଟୁ ପିଟି ହେଇକରି ପଳେଇବା। ବୁଝିପାରୁଛ? ଆଜିର ବାକ୍ୟ ପରଖିଲାଟା। ପ୍ରଭୁ ତୁମକୁ ଇ ଜାଗାକେ ଏନ୍ତା ନାଇଁ ଡାକି, ମୋର ପ୍ରିୟ ଭାଇ ଭଉଣୀ ମାନେ। ତୁମର ଯେନ୍ ଦୁଃଖରେ ଦିନ କାଟୁଛ, ତୁମର ଯେନ୍ ସମସ୍ୟାରେ ଦିନ କାଟୁଛ, ତୁମର ଯେନ୍ ଅଭାବରେ ପରିସ୍ଥିତିରେ ଯେନ୍ ଦିନ କାଟୁଛ ନାଇଁ କେଁ, ପ୍ରଭୁ ଚାହୁଁଛନ୍ ଯେ ମୁଇଁ ତୋତେ ଉଦ୍ଧାର କରମି ବୋଲି। ତୁମେ କାଣା ଚାହୁଁଛ? ଇଟା ମଣିଷ ନୁହେଁ ସେ ଯେନ୍ ବହୁତ ଦିନ ହେଲା ମୋର୍ ମାମୁର ପୁଅ ତୋତେ ଟିକେ ଦେଖମି, ଏଥିର୍ ଲାଗି ଡାକିଥିଲି। ସେ ଏନ୍ତା ନାଇଁ ଡାକେ, ସେ କାହାରି ସାଙ୍ଗେ ମଜାକ ନାଇଁ କରେ, ନା ସେ କାହାରି ଉପରେ ଥଟ୍ଟା ନାଇଁ କରେ। ସେ ତୁମକୁ ଡାକିଛନ୍ ମାନେ ତୁମର ଯୋଜନା ତାର ଉପରେ ରଖିବେ। ହାଲେଲୁୟା। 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 ଜୋର ସେ କହୋ, ହାଲେଲୁୟା। ହାଲେଲୁୟା। ହଁ, ପଢ। ମୁଁ ଯେ ପୃଥିବୀରେ ଶାନ୍ତି ଦେବାକୁ ଆସିଅଛି। କାଣା? ମାଥିଉ 10। 39 ବୋଇଲି। ଯେ ଆପଣା ଜୀବନ ବଞ୍ଚାଏ। ଶୁଣ, ଧ୍ୟାନ ସେ ଶୁଣ। ଆଜ୍ ଯଦି ଚାହୁଁଛ ମୋର୍ ଦୁଃଖର ଲାଷ୍ଟ ଦିନ, ମୋର୍ ସମସ୍ୟାର ଲାଷ୍ଟ ଦିନ, ମୋର୍ ପରିସ୍ଥିତିର ଲାଷ୍ଟ ଦିନ, ତୁମର ମାଇଣ୍ଡ ବାକ୍ୟ ଉପରେ ରଖ। ଇଟା ନାଇଁ ଭାବ କି କିଏ କହୁଛେ, କାଣା କହୁଛେ, କିଏ କେନ୍ତା ବସୁଛେ। ଆଜ୍ ଯଦି ଉଦ୍ଧାର ପାଉଛ, ଗ୍ୟାରେଣ୍ଟି ଇଠାନେ ଦିଆ ହେସି, ବୁଝଛ କି ନାଇଁ? ଇ ଜାଗାରେ ପ୍ରଭୁ ଗ୍ୟାରେଣ୍ଟି ଦେସନ୍ ଯେ ତୁମର ସମସ୍ୟାର ଆଜ୍ ଲାଷ୍ଟ ଦିନ। ତୁମେ କାଣା ବୋଲୁଛ? ଯେତେବେଲେ ତୁମେ ବାକ୍ୟକେ ଧ୍ୟାନ ଦିଅ, ଆଜ୍ ତୁମେ ସାକ୍ଷ୍ୟ ଦେବ। ହଁ, ଯେ ଆପଣା ଯେ ଆପଣା ଜୀବନ ବଞ୍ଚାଏ, ହଁ। ସେ ତାହା ହରାଇବ, ଆଉ ଯେ ମୋ ନିମନ୍ତେ ଆପଣା ଜୀବନ ହରାଏ, ସେ ତାହା ବଞ୍ଚାଇବ। ହାଲେଲୁୟା। ହାଲେଲୁୟା। ଆଉ ମୁଇଁ ପ୍ରାର୍ଥନା କରୁଛେ, ଆଜିର ବାକ୍ୟର ପ୍ରତ୍ୟେକ ରହସ୍ୟକେ ପ୍ରଭୁ ତୁମର ହୃଦୟରେ କାମ କରୁ, ଆଉ ଆଜିର ବାକ୍ୟ ଦ୍ୱାରା ପ୍ରଭୁ ତୁମକୁ ଆଶୀର୍ବାଦ କରୁ। ହାଲେଲୁୟା। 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 ଆଉ ଜବକି ପ୍ରତ୍ୟେକ ବିଶ୍ୱାସୀ ମାନଙ୍କୁ ଇଟା ଜଣା ଅଛେ, ପ୍ରତ୍ୟେକ ବିଶ୍ୱାସୀ ମାନେ ଇଟା ପ୍ରାୟ ଶୁନିଛୁଁ ବା ପଢ଼ିଛୁଁ, ପ୍ରଭୁ ଯୀଶୁଙ୍କର ଆଉ ଗୁଟେ ନାଁ ଅଛେ, ସେଟା ହଉଛେ ଉଦ୍ଧାରକର୍ତ୍ତା। ବୁଝିପାରୁଛ? ତାର ଆଉ ଗୁଟେ ନାଁ କାଣା? ଜୋର ସେ କୁହ, ଉଦ୍ଧାରକର୍ତ୍ତା। ହାଲେଲୁୟା। ହାଲେଲୁୟା। ସେ ପ୍ରତ୍ୟେକ ମଣିଷକୁ ତାର ପାପରୁ ଉଦ୍ଧାର କରସନ୍, ସେ ପ୍ରତ୍ୟେକ ମଣିଷକୁ ତାର ସମସ୍ୟାରୁ ଉଦ୍ଧାର କରସନ୍, ସେ ପ୍ରତ୍ୟେକ ମଣିଷକୁ ତାଙ୍କର ରୋଗରୁ ଉଦ୍ଧାର କରସନ୍, ଦୁଃଖରୁ, ପରିସ୍ଥିତିରୁ ଉଦ୍ଧାର କରସନ୍। ହାଲେଲୁୟା। ଆଜି ଗୁଟେ ମନୁଷ୍ୟ ଇ ଜାଗାକେ ଆସବାର ତାର ମୁଖ୍ୟ କାରଣ ଇଟା ଯେନ୍ ସେ ତାର ରୋଗରୁ ଉଦ୍ଧାର ପାଇବାର ଲାଗି ଆସେ। ତୁମେ ଇ ଜାଗାକେ ଅଭି କେନ୍ତା ଦିଖସି ବୋଲି ଆଇଛ ଭାଇ? ତୁମର ଭିତରେ ଯେନ୍ ସମସ୍ୟା ଅଛେ ନାଇଁ କେଁ, ତୁମକୁ କିଏ ଜଣେ କହେଲା, "ଭାଇ ରେ, ତୋର ଯଦି କିଡନୀ ଖରାପ ଅଛେ, ଚାଲ ଲତାବିଲା, ତୋର ଯଦି ଚାଲି ନାଇଁ ପାରବା, ଚାଲ ଲତାବିଲା, ତୋର ଯଦି ଇଏ କରି ଅଛେ, ଚାଲ ପ୍ରଭୁଙ୍କର ପାଖକୁ।" ଆଜ ତୁମେ ଇ ଜାଗାକେ କାଏଁଥିର୍ ଲାଗି ଆଇଛ? ଉଦ୍ଧାର ପାଇବାର ଲାଗି। ହାଲେଲୁୟା। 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 ଆଉ ସେ ତାର ରୋଗରୁ ଉଦ୍ଧାର ପାଇବାରକେ, ତାର ସମସ୍ୟାରୁ, ତାର ଦୁଃଖରୁ ଉଦ୍ଧାର ପାଇବାରକେ ସେ ଇ ଜାଗାକେ ଆସିଛେ। ହାଲେଲୁୟା। ଲେକିନ୍ ସେ ଚର୍ଚ୍ଚକେ ଆଇଲା ପରେ, ଲେକିନ୍ ସେ ପ୍ରାର୍ଥନା କଲା ପରେ, ଲେକିନ୍ ସେ ପ୍ରଭୁକୁ ଗ୍ରହଣ କଲା ପରେ, ବାପ୍ତିସ୍ମ ନେଲା ପରେ, ଯେନ୍ ଦୁଃଖରେ ସେ ଥିସି ନାଇଁ କେଁ, ସେ ଦୁଃଖ କମ୍ ହେବାର କଥା, ଉଲ୍ଟିଆ ବଢ଼ି ଯାଏସି। ବୁଝିପାରୁଛ? ଆଜ୍ ଜଣେ ଇ ଜାଗାକେ ଆସଲେ ଆଉ ସେ ଶୁନିଛେ ଯେ ନାଇଁ, ଇ ଜାଗାରେ ବଡ଼ ବଡ଼ କାମ ହେସି। ସେ ଯଦି ଇ ଜାଗାକେ, ହଁ ଭାଇ, ଇ ଜାଗାଠାନେ ଜୁଡ଼ିଥିମି ବେଲେ ବଢ଼ିଆ ହେ, ସେ ପଲେଇ ଆଉଛେ, ଇ ଜାଗାରେ ଡେଲି ଆଉଛେ, ପ୍ରାର୍ଥନା କରୁଛେ, ବାପ୍ତିସ୍ମ ନଉଛେ, ପ୍ରାର୍ଥନା କରୁଛେ, ଇଏ କରୁଛେ, ଲେକିନ୍ ତାର ସମସ୍ୟା ଭଲ୍ ସେ ନାଇଁ ହେତା, ଆଉ ଟିକେ ବଢ଼ି ଯାଉଛେ। ତାର କାରଣ କାଣା? ତାର ଦୁଃଖ ସରି ସିନେ ଯାତା, ଆଉ ଟିକେ ବଢ଼ି ଯାଉଛେ, ତାର କାରଣ କାଣା? ତାର ପରିସ୍ଥିତି କମ୍ ସିନେ ହେତା, ଲେକିନ୍ ଆଉ ଟିକେ ବଢ଼ି ଯାଉଛେ, ତାର କାରଣ କାଣା? ହଁ କି ନି? ଏନ୍ତା ହେସି କି ନି? ସବୁ ବାଟୁ ହାରି କରି ଆବ, ସବୁଠାନେ ଚର୍ଚ୍ଚରେ ପ୍ରାର୍ଥନା କରୁଛନ୍ ବୋଲି କରି ସେ ଚର୍ଚ୍ଚକେ ପଲେଇ ଯାଏସନ୍। ଆଉ ଚର୍ଚ୍ଚକେ ଯେତେବେଲେ ଯାଏସନ୍, ଆଜ୍ ମତେ କିଏ ଗୁଟେ କହୁଥିଲେ, ଆଜ୍ କି କାଏଲେ, ତାଙ୍କର କିଏ ଗୁଟେ ପ୍ରଭୁକୁ ଗ୍ରହଣ କରିଛନ୍, ଲେକିନ୍ ତାର ବେମାର ନାଇଁ ଛାଡ଼ବାର୍। ହାଲେଲୁୟା। ଆମର୍ ପ୍ରଭୁ ଏତେ ହାଲକା ପ୍ରଭୁ ନୁହେଁ ସେ, ଯେନ୍ ସେ କେନ୍ସି ବେମାରକେ ଛଡ଼େଇ ନାଇଁ ପାରେ। ମୁଇଁ ନାଇଁ ଜାନି ତୁମେ ତୁମର ପ୍ରଭୁକେ କେତେରୁ ଜାନିଛ। ମୁଇଁ ମୋର୍ ପ୍ରଭୁ ବିନା କିଛି ବି କରି ନାଇଁ ପାରେ। ହାଲେଲୁୟା। ତ ତାର ମୁଖ୍ୟ କାରଣ ଇଟା, ଯେତେବେଲେ ଯେତେ ଲୋକ୍ ବି ଚର୍ଚ୍ଚକେ ଆଏସନ୍, ସେ ସମସ୍ତଙ୍କର ଲକ୍ଷ୍ୟ କାହାର ଉପରେ ଥିସି ଜାନିଛ? ପାଷ୍ଟରର ଉପରେ। ମୁଇଁ ଇ ଜାଗାରେ ସଦାବେଲେ ସତ୍‌କେ ପ୍ରଚାର କରସି। ଦେଖବ ଯେ ଅନ୍ୟ ଜାଗାଟାନେ ଦାନ ଆଉ ପାଷ୍ଟରକେ ବେଶୀ କରି ମାଇନେ ଦେସନ୍, ଲେକିନ୍ ମୁଇଁ ଇ ଜାଗାରେ ମୋର୍ କେନ୍ସି ଭ୍ୟାଲୁ ନାଇଁ ରଖେ। କାରଣ ଯଦି ମୁଇଁ ଭ୍ୟାଲୁ ରଖମି ବେଲେ ମୋର୍ ଭ୍ୟାଲୁ ନାଇଁ ରହେ। ଇ ଜାଗାରେ ଭ୍ୟାଲୁ ଯଦି ରହେବା ବେଲେ ପରମେଶ୍ୱରଙ୍କର ବି ରଖସି। ବୁଝଛ କି ନାଇଁ? ଇ ଜାଗାରେ ସେନ୍ତା ଜିନିଷ ମାନେ ପ୍ରଚାର କରାହେସି, ଯେନ୍ଟା କି କେନ୍ସି ପାଷ୍ଟରର ମୁଖେ ନାଇଁ ଥାଏ। ଯେତେବେଲେ ଜଣେ ଲୋକ୍ ଗୁଟେକର ଜୀବନରେ ସମସ୍ୟା ଆଏସି, ସେ ପ୍ରଭୁକେ ଦେଖିକରି ନାଇଁ ଆସିଥାଏ, ସେ ପାଷ୍ଟରକେ ଦେଖିକରି ଆଏସି। ହଁ କି ନି? ଯୋଉ ଯିମା ଯାଉ, ସେ ନର୍ ପାଷ୍ଟର ପରେ ପ୍ରାର୍ଥନା କଲେ ଭଲ୍ ହେଇଯାଉଛି କି ବୁଆ। ଯୋଉ ଯିମା ଯାଉ, ସେ ନର୍ ପାଷ୍ଟର ପରେ ପ୍ରାର୍ଥନା କରିଦେଲେ ରୋଗ ମାନେ ଛାଡ଼ି ଯାଉଛି। ଯୀଶୁ କିଏ ଭୁଲି ଗଲେ ନ ସେମାନେ। ଯୋଉରେ ସେ ନର୍ ପାଷ୍ଟର ଠାନ୍କେ ଯିମା। ହାଲେଲୁୟା। ସେ ପାଷ୍ଟର ତ ଯୀଶୁ ଠାନୁ ବି ବଡ଼ ହେଇଗଲା। ହାଲେଲୁୟା। ଆଜ୍ ବିଶ୍ୱାସୀ ମାନଙ୍କର ଲକ୍ଷ୍ୟ, ବିଶ୍ୱାସ, ଭରସା କେବଳ ପ୍ରଭୁଙ୍କ ଠାନୁ ଦୂର ହେଇକରି କାହାର ଠାନେ ଅଛେ? ପାଷ୍ଟର ମାନଙ୍କର ଠାନେ। ହାଲେଲୁୟା। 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 ଜବକି ଗୁଟେ ବିଶ୍ୱାସୀକେ ଇଟା ଭଲସେ ଜାନବାର କଥା ଯେ ଗୁଟେ ପାଷ୍ଟର ଗୁଟେ ବିଶ୍ୱାସୀର ଦୁଃଖକେ କେବେ ବି ଦୂର କରି, ଗୁଟେ ବିଶ୍ୱାସୀର ସମସ୍ୟାକେ ଗୁଟେ ପାଷ୍ଟର କେବେ ବି ଦୂର କରି ନାଇଁ ପାରେ। ଗୁଟେ ବିଶ୍ୱାସୀର ରୋଗକେ, ପରିସ୍ଥିତିକେ, ସମସ୍ୟାକେ, ଅଭାବକେ ଗୁଟେ ପାଷ୍ଟର, ମୁଇଁ ଯାଣା ବଲବ ସେଟା କରମି। ଗୁଟେ ପାଷ୍ଟର ଖାଲି ଆସିକରି ଇ ଜାଗାରେ କହୁ, ମୁଇଁ କହୁଛେଁ, ତୁଇ ଭଲ୍ ହେଇଯା ବୋଲି କହୁ ତ। ହାଲେଲୁୟା। ଇ ଯେନ୍ ହାୱା ଯେନ୍ ପାଉଛ ନାଇଁ କେଁ, ଇ ପଙ୍ଖାର ଭ୍ୟାଲୁ ତବ୍ ତକ୍ ଅଛେ ଯେତେବେଲେ ତାର ପାଖକେ ଲାଇନ ରହୁଛି। ତୁମର ଯେତେ ଦାମିକିଆ ଗାଡ଼ି ବି ହେଇଥାଉ, ପେଟ୍ରୋଲ ଅଛେ ବୋଲେ ଯା ଗାଡ଼ି ହେ, ନାଇଁ ତ ସେ ଗାଡ଼ିକେ 2 ଲାତ ମାରିକରି ବାଟେ ଚାଲଥିଲା। ହାଲେଲୁୟା। ଆଜ୍ ବିଶ୍ୱାସୀ ମାନଙ୍କର ମୁଡ଼େ କେବଳ ରଙ୍ଗ ବିଷୟ ଭରା ହେଇଛେ, ଯେନ୍ ପାଷ୍ଟର। ଆଉ ଆଜ୍ ସମସ୍ତେ, ନାଇଁ, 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 ସେ ପାଷ୍ଟର ସେଠାନ୍କେ ହଉଛେ, ଯୋଉ ଯିମା ଯୋଉ। ନାଇଁ, ନାଇଁ, ସେ ଚର୍ଚ୍ଚକେ ଯିମା ଯେ ସେନର ପାଷ୍ଟର ପ୍ରାର୍ଥନା କରିଦେଲେ ଭଲ୍ ହେଇଯାଏସି। ହାଲେଲୁୟା। ସେ ତାର ମୁଖୁ ସେ ଘରୁ ବାହାରବାର ଯାଏ ଯୀଶୁଙ୍କର ନାଁ ପଦେ ନାଇଁ ଆଇଥିବା, ଲେକିନ ସେ ପାଷ୍ଟରର ନାଁ ଶହେ ଥର ବାହାରି ଯାଇଥିବା। ସେ ଥର ଯାଇଥିଲୁ ଯେ ସେ ପାଷ୍ଟର ଏନ୍ତା କରିଥିଲା ଲୋ, ସେ ପାଷ୍ଟରକେ ମୁଇଁ ଦେଖିଥିଲି ଲୋ, ଆମର ଗାଁକେ ଆଇଥିଲା ଲୋ, ସେ ପାଷ୍ଟର ଏନ୍ତା ଲୋ, ସେନ୍ତା ଲୋ, ସେନ୍ତା ଲୋ, ସେନ୍ତା ଲୋ। କାହାର ଗୌରବ ହଉଛେ ସେଠି? ହାଲେଲୁୟା। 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 ଯଦି ଗୁଟେ ବିଶ୍ୱାସୀର ଜୀବନରେ ରୋଗ ଅଛି, ତ ସେ ରୋଗରୁ ତାହାକେ କେବଳ ଦୁଇ ଲୋକ ହିଁ ଭଲ୍ କରିପାରସନ୍। ଶୁଣ ଧ୍ୟାନ ସେ। ଯଦି ଗୁଟେ ବିଶ୍ୱାସୀର ଜୀବନରେ ସମସ୍ୟା ଅଛେ, ସେ ସମସ୍ୟାରୁ କେବଳ ଦୁଇ ଲୋକ ଉଦ୍ଧାର କରିପାରସନ୍। ଯଦି ଗୁଟେ ବିଶ୍ୱାସୀର ଜୀବନରେ ପରିସ୍ଥିତି ଅଛେ, ସେ ପରିସ୍ଥିତିରୁ ତାହାକେ କେବଳ ଦୁଇ ଲୋକ ହିଁ ବାହାର କରିପାରସନ୍। କିଏ କିଏ ଜାନିଛ? ଏକ, ପ୍ରଭୁ ଯୀଶୁ। ଦୁଇରେ, ସେ ନିଜେ। ହାଲେଲୁୟା। ଧ୍ୟାନ ସେ ଶୁଣ। ଯଦି ତୁମର ଜୀବନରେ କେନ୍ସି ରୋଗ ଅଛେ, ତୁମେ ଯଦି କେନ୍ସି ରୋଗକେ ଧରିକରି ଇ ଜାଗାକେ ଆଇଛ, ଯଦି ତୁମେ କେନ୍ସି ସମସ୍ୟାକେ ଧରିକରି ଇ ଜାଗାକେ ଆଇଛ, ଯଦି ତୁମେ କେନ୍ସି ପରିସ୍ଥିତିକେ ଧରିକରି ଇ ଜାଗାକେ ଆଇଛ, ତୁମେ ପାଷ୍ଟର ଉପରେ ବିଶ୍ୱାସ କରବାର ଛାଡ଼ି ଦିଅ। ଏକ ତ ତୁମର ଉପରେ ବିଶ୍ୱାସ ରହିବାର କଥା, ଆଉ ଦୁଇରେ ପ୍ରଭୁଙ୍କର ଉପରେ ବିଶ୍ୱାସ ରହିବାର। ଯଦି ତୁମେ ସୁସ୍ଥତାକେ ନେଇକରି ଯିମି ବୋଲୁଛ। ହାଲେଲୁୟା। ଯଦି ତୁମର ଉପରେ ବିଶ୍ୱାସ ନାଇଁ ନ, ବାଇବେଲରେ ଲେଖା ହେଇଛେ ପ୍ରଭୁ ଗୁଟେ ଗାଁକେ ନାଇଁ ଗଲେ। କାଁ ହେଲା ଯେ ନାଇଁ ଗଲେ? କାରଣ ସେ ଗାଁର ଲୋକେ ତାହାକୁ ବିଶ୍ୱାସ ନାଇଁ କରୁଥିଲେ। ତାର ଅର୍ଥ ପ୍ରଭୁ ବି ସେ ପଙ୍ଖାକେ ଚଲେଇ ନାଇଁ ପାରେ ଯେନ୍ ପଙ୍ଖା ସ୍ପିଡ ଚଲସି। ବୁଝିପାରୁଛ କି ନି? ଆଜ୍ ପ୍ରଭୁ ତୁମକୁ ଇ ଜାଗାକେ କାଏଁଥିର୍ ଲାଗି ଡାକିଛନ୍? ସୁସ୍ଥତା କରବାର୍ ଲାଗି, ତୁମର ସମସ୍ୟାରୁ ତୁମକୁ ଉଦ୍ଧାର କରବାର୍ ଲାଗି, ତୁମର ପରିସ୍ଥିତିରୁ ତୁମକୁ ଉଦ୍ଧାର କରବାର୍ ଲାଗି। ଲେକିନ କେତେବେଲେ? ଯେତେବେଲେ ତୁମେ ତୁମର ଭିତରେ ବିଶ୍ୱାସ କରବ। ଆଜ୍ ଇ ଜାଗାରୁ ମୁଇଁ ଖାଲି ନାଇଁ, ଆଜ୍ ମୋର୍ ସୁସ୍ଥତାକେ ନେଇ ଯାଉଛେଁ। ହାଲେଲୁୟା। ଆଜ୍ ଇ ଜାଗାରୁ ମୁଇଁ ଖାଲି ନାଇଁ ଯାଏ, ମୋର୍ ସମାଧାନକେ ନେଇକରି ଯିମି, ମୋର୍ ସୁସ୍ଥତାକେ ନେଇକରି ଯିମି। ଆଉ ପ୍ରଭୁ କେତେ ଦିନ ଦୌଡ଼ାବେ? ଆଜ୍ ପ୍ରଭୁକେ କୁହ, ନିଜକେ ନିଜ୍ କୁହ, ଯେନ୍ ଦୁଃଖ ମୁଇଁ ଭୁଗିଛେଁ ନାଇଁ କେଁ, ସେ ଦୁଃଖର ଆଜ୍ ଲାଷ୍ଟ ଦିନ ଶୟତାନ ରେଡି ହ, ଆଜ୍ ମତେ ଛାଡ଼ବାର୍କେ ପଡ଼ବା ତୋତେ। ହାଲେଲୁୟା। ହାଲେଲୁୟା। କାରଣ ମୋର୍ ପ୍ରଭୁ କହିଛନ୍, ଅବଶ୍ୟ ଆଜ୍ ଇ ପ୍ରାର୍ଥନାରେ ସେ ମୋର୍ ଘରେ ବାସ କରବେ। ହାଲେଲୁୟା। ଆଜ୍ ତୁମର ଭିତରେ ସେହି ବିଶ୍ୱାସ ହେବାର କଥା। ଆଜ୍ ଲୋକର ବିଶ୍ୱାସ କାହାର ଉପରେ ଅଛେ? ପାଷ୍ଟର ମାନଙ୍କର ଉପରେ ଅଛେ। ଇ ଜାଗାକେ ଆଇବ, ଯଦି ପାଷ୍ଟର ପ୍ରାର୍ଥନା କରବା ତ ତୁମେ କାଣା କରବ? ଭାତ ତୁନ ଖାଇକରି ଯିବ। ହାଲେଲୁୟା। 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 ତ ତୁମର ସମସ୍ୟାରୁ କେବଳ ଦୁଇ ଲୋକ ହିଁ ସେ ଜିନିଷକେ ଉଦ୍ଧାର କରି ପାରସନ୍। ଏକ କିଏ? ଏକ କିଏ? ପ୍ରଭୁ ଯୀଶୁ। ତ ପ୍ରଭୁ ଯୀଶୁ ଗୁଟେ ଲୋକକେ କେନ୍ତା ଭଲ୍ କରସନ୍? ସେ ତାଙ୍କର ଦାସ ମାଧ୍ୟମରେ ଭଲ୍। ବୁଝିପାରୁଛ? ପ୍ରଭୁ ଯୀଶୁ ଗୁଟେ ଲୋକକେ, ଗୁଟେ ବିଶ୍ୱାସୀକେ କେନ୍ତା ଭଲ୍ କରସନ୍? ସେ ତାଙ୍କର ଦାସର ମୁଖ ଦେଇକରି, ସେ ତାଙ୍କର ଦାସର ପ୍ରାର୍ଥନା ଦେଇକରି, ସେ ତାଙ୍କର ଦାସର ହସ୍ତ ଦେଇକରି ତାହାକେ ଭଲ୍ କରସନ୍। ଆଉ ଦୁଇରେ ବିଶ୍ୱାସୀ ଯେତେବେଲେ ଚାହେସି, ସେ ଭଲ୍ ହେଇପାରସି। ବୁଝଛ କି ନି? ତୁମର ଉପରେ ସେ ବିଶ୍ୱାସ ହେବାର କଥା। ଯଦି ପ୍ରଭୁ କହି ବି ଦେଇଥାଉ, ଆଉ 4 ଦିନ ପରେ ତୁଇ ମରବୁ ବୋଲି ବି, ତୁମର ଉପରେ ଯଦି ବିଶ୍ୱାସ ଅଛେ ନାଇଁ କେଁ, ସେ ମୃତ୍ୟୁକେ ତୁମେ 15 ବରଷ ଆଗକେ ବି ବଢ଼େଇ ପାର। ଇଟା ମୁଇଁ ଏନ୍ତା ନାଇଁ କହବାର୍, ବାଇବେଲ ଭିତରୁ କହୁଛେଁ। ଯେନ୍ମାନେ ବାଇବେଲ ପଢୁଛ, ସେମାନେ ଜାଣିଛ। ତୁମର ଭିତରେ ଯଦି ବିଶ୍ୱାସ ଅଛେ, ତୁମର ମୃତ୍ୟୁ ଆଜ୍ ବି ହେଇଥାଉ, ଲେଖା ହେଇଥାଉ, ଲେକିନ ତୁମର ବିଶ୍ୱାସ ତାହାକେ 15 ବରଷ ଯାକ ଆଗକେ ନେଇ। ଆଜ୍ ମନୁଷ୍ୟ ନିଜର ଉପରେ ବିଶ୍ୱାସ ନାଇଁ ନ, ପାଷ୍ଟର, ସରି, ନିଜର ଉପରେ ବିଶ୍ୱାସ ନାଇଁ ନ, ପ୍ରଭୁଙ୍କର ଉପରେ ବିଶ୍ୱାସ ନାଇଁ ନ, ସେ ଦୁନିଆ ଲୋକର କଥା ଶୁନିକରି ପାଷ୍ଟରକେ ବିଶ୍ୱାସ କରିକରି ଦୌଡ଼ି ଯାଉଛି। ଯାଇଥିଲୁ ତ ଅଁଟା ପୂଜା, ଯାଇଥିଲୁ ତ ସିନ୍ଦୁରପୋତ, ଯାଇଥିଲୁ ତ ବରଗଡ଼, ଆଜ୍ ତ କିଛି ନାଇଁ ହେଲା, କେନ୍ତା ହେବା? କେନ୍ ବାଟୁ ହେବା? ଭୁତରର ଖାପନି ନାଇଁ ଖୁଲବ ଆଉ ପାଏନ୍ କି ତୁମେ ପାଏନ୍ କାଣା ସମୁଦ୍ରରେ ବି ଭରବ ବୋଇଲେ ହେବା ନାଇଁ। ତୁମର ବିଶ୍ୱାସ ତୁମର ଖାପନି ବି ଖୁଲି ପାରସି। ତୁମର ଯଦି ବିଶ୍ୱାସ ଅଛେ, ଯଦି ତୁମର ଛୁଆକେ କିଏ ଯଦି ନେଇ ଯାଉଛେ, ଲୋକକୁ ପଚରାବ ନାଇଁ ଯେ ନଉଛେ, ଏଇଟା ମୋର୍ ଛୁଆ ଏ କାଁ ବୋଲବ ଭାଇ? କେନ୍ତା କରସ? କେନ୍ତା କରସ? ଛଡ଼େଇ ଆନବ। ଝାଣ୍ଟି ପଡ଼ସନ, ମୋର୍ ଛୁଆକେ ଆନସନ୍। ପ୍ରମାଣ ଦେବାର ନାଇଁ ପଡ଼େ। ଇଟା କାଣା ତୋର୍ ଛୁଆ ବୋଇଲେ ପଡ଼ାକ ପଡ଼ାକ ପଡ଼ୁଛି, ଜାଣିଛ କି? ଆଜ୍ ତୁମର ବି ଆଶୀର୍ବାଦକେ ଜଣେ ଛଡ଼େଇ ନଉଛେ। ଆଉ ଭୋକଲୋ ହେଇକରି ବସିଛ। ଆଜ୍ ବି ତୁମର ସୁସ୍ଥତାକେ ଜଣେ ଛଡ଼େଇ ନଉଛେ। ଆଉ ଭୋକଲୋ ହେଇକରି ବସିଛ। ତାଲି ପିଟ ବୋଇଲେ ତାଲି ପିଟୁଛ। ପ୍ରାର୍ଥନା କର ବୋଇଲେ, ଭାଇ, ତୁମର ଅଧିକାରକେ ଜଣେ ଚୋରେଇ କରି ନଉଛେ। ତୁମକୁ ଜଣା ନାଇଁ ନ ଯେ ତୁମକୁ କାଣା, ହଁ, ଇଟା ମୋର୍ ଛୁଆ, ତାର ଆଧାର କାର୍ଡ ଆନ ତ ଦେଖମା, ହଁ, ମୋର୍ ଛୁଆ ଏକା ହେଲେ, ହଁ, ନେଇ ତ ଗଲା। ଆଜ୍ ବି ବିଶ୍ୱାସୀ ମାନେ ଏନ୍ତା କରୁଛନ୍। ଆଏ, ମୋର୍ ପାପର୍ ଲୋକ୍ ସୁସ୍ଥତା ହେଇଗଲା, ହଁ, ମୋର୍ ଭାଗ୍ୟ ଏତ୍କି ଲେଖା ହେଇଥିଲା କାଁ ହେଲେ, ପ୍ରଭୁଙ୍କର ଇଚ୍ଛା ଥିଲା କାଁ ହେଲେ ମୋର୍ ପାପର୍ ଲୋକ୍ ଭଲ୍ ପାଏବେ। ଭାଇ, ପ୍ରଭୁଙ୍କର ଇଚ୍ଛା ଇଟା ଏ ଯେ କାଲିର୍ ବାକ୍ୟ କାଣା ଥିଲା? ସମସ୍ତ ପ୍ରାଣୀଙ୍କର ଉପରେ କାଣା କରମି? କାଣା କରମି? ଆତ୍ମାକେ ଡାଲମି। ଭାଇ, ତୁମକୁ ଇ ଜାଗାରେ କିଛି ବନବାର୍ ଲାଗି ପ୍ରଭୁ ଡାକିଛନ୍। ହାଲେଲୁୟା। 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 ତ ତାହାକେ ବିଶ୍ୱାସ ସାଙ୍ଗେ ଯଦି ତୁମର ବିଶ୍ୱାସ ଅଛେ, ତ ତୁମେ ତ ରିସ୍କ ଉଠେଇ ପାରବ ନା। ଯାହାର ବିଶ୍ୱାସ ନାଇଁ ନ, ସେ କେନ୍ ବାଟୁ ରିସ୍କ ଉଠାବା? ବୁଝଛ କି ନାଇଁ? ଦେଖବ ତ ଜୁଆରେ କେନ୍ତା ରିସ୍କ ଉଠାସନ୍, ହାରି ମାଲକର ଯିବେ। ଆଜ୍ 5 କିଲୋ ଯାବା ବୋଇଲେ ସବୁ ଠକେଇ ଲଗେଇ ଯିବେ। ବୁଝି ପାରୁଛ କି ନାଇଁ? ସେ ଆସୁ କି ନାଇଁ ଆସୁ କି ଜାନେ, ରିସ୍କ। ଆର୍ ଜବ୍ ତକ୍ ତୁମେ ରିସ୍କ ନାଇଁ ଉଠାବ ନାଇଁ କେଁ, ତୁମେ କେଭେ ବି ଆଗକେ ବଢ଼ି ନାଇଁ ପାରବ। ହାଲେଲୁୟା। ଆଜ୍ ବିଶ୍ୱାସୀ ମାନେ ରିସ୍କ ନାଇଁ ଉଠାବ। ଆଜ୍ ବିଶ୍ୱାସୀ ମାନେ ସୁସ୍ଥ ନାଇଁ ହେବାର ମୁଖ୍ୟ କାରଣ ଇଟା ଏ ଯେ ସେମାନେ ଆଜ୍ ତକ୍ ରିସ୍କ ନାଇଁ। ଯୋଉ ଯିମା ଯୋ, ଆରେ ଅତାବିରାର ପାଷ୍ଟର ନାଇଁ ହେଲେ କାଣା ଦୁନିଆରେ ପାଷ୍ଟରର କମି ଅଛେ କେଁ? ସେ ତାର୍ ଠାନ୍କେ ଯିମା, ସେ ତାର୍ ଠାନ୍କେ ଯିମା, ସେ ତାର୍ ଠାନ୍କେ ଯିମା, ଆର୍ ଲାଷ୍ଟକେ ସବ୍ ଅତାବିରାର ପାଷ୍ଟର ନାଇଁ ପାରଲା, ସିନ୍ଦୁରପୁରର ପାଷ୍ଟର ନାଇଁ ପାରଲା, ସେନର ପାଷ୍ଟର ନାଇଁ ପାରଲା। ଲାଷ୍ଟକେ ସବ୍ କହେବ କି ସବ୍ ପାଷ୍ଟର ବେକାର ଅଛନ୍, ଦେଖଲା ବେଲେ ନିଜେ ବେକାର। ହାଲେଲୁୟା। ହାଲେଲୁୟା। ସୁସ୍ଥତା ତୁମର ପାଖେ ଅଛେ। ବୁଝିପାରୁଛ କି? ତୁମେ କେତେ ଦିନେ ସୁସ୍ଥ ହେବ, କେତେବେଲେ ସୁସ୍ଥ ହେବ, କେନ୍ ଟାଇମରେ ସୁସ୍ଥ ହେବ, ତୁମେ ନିର୍ଦ୍ଧାରିତ କରବ। ଇ ଜାଗାରୁ ତୁମେ ଫେର୍ ଛୁଟା, ଫେର୍ ଛୁଟା, ଫେର୍ ଯାଏସି, ଆରେ ହପ୍ତା ଫେର୍ ଆଏମି, ତାପରେ ଯାଇ ଟିକେ ଚେଷ୍ଟା କରମି। ତୁମର ଉପରେ ରହେଲା। ଆଜ୍ ଇ ଜାଗା ଠାନୁ ଦୌଡ଼ିତେ ଯିମି। ପ୍ରଭୁ ଏନ୍ତା କେନ୍ସି ବେମାରୀକେ କହିଛନ୍ କହ ତ, ପକ୍ଷାଘାତୀ ରୋଗୀକେ, ବାବୁରେ ପ୍ରାର୍ଥନା ତ କରି ଦେଇଛନ୍, ଲେକିନ୍ 7 ଦିନ ପରେ ତୁଇ ଭଲ୍ ହେବୁ କାଁ? କହିଛନ୍ ଭାଇ? କେତେବେଲେ ସୁସ୍ଥ ହେଇଛନ୍? ସାଙ୍ଗେ ସାଙ୍ଗେ। ସୁସ୍ଥତାର କେନ୍ସି ଟାଇମ୍? ତୁମେ ଯେନ୍ ସମସ୍ୟାରେ ଅଛ ନାଇଁ କେଁ, ସେ ସମସ୍ୟାର ସମାଧାନ କେତେ ମାସ? କେତେ ମାସ? ସାଙ୍ଗେ ସାଙ୍ଗେ। ତୁମେ ଯେନ୍ ରୋଗରେ ଅଛ, ସେ ରୋଗର ସୁସ୍ଥତା କେତେ ମାସ? ସାଙ୍ଗେ ସାଙ୍ଗେ। ଫେର୍ ବି ବିଶ୍ୱାସୀ ଆସୁଛ, କାନ୍ଦୁଛ, ଫେର୍ ବି ଆସୁଛ, ଏখাନେ ତାଲି ପିଟୁଛ, ଫେର୍ ବି ଆସୁଛ, ଏଇ ଜାଗାରେ ଇଏ କରୁଛ, କାଁ ହେଲା ଯେ ତୁମର ଭିତରେ ବିଶ୍ୱାସ ନାଇଁ। ପ୍ରଭୁ ତୁମକୁ ସୁସ୍ଥ ନାଇଁ କରନ୍। କାଁ ହେଲା ଯେ ପ୍ରଭୁ ବିଶ୍ୱାସ ବିନା ସେ କିଛି କରି ନାଇଁ ପାରନ୍। ଏଇ, ପ୍ରଭୁ ବିଶ୍ୱାସ ବିନା କିଛି କରି ନାଇଁ ପାରନ୍। ବୁଝି ପାରୁଛ କି ନି? ଆଉ ଯଦି ତୁମେ ବିଶ୍ୱାସ କରବ, ବିଶ୍ୱାସୀ ପକ୍ଷରେ ସମସ୍ତ ବିଷୟ, ସମସ୍ତ ବିଷୟ। ସେ ଖାଲି ପାରାଲିସିସ୍‌କେ ସୁସ୍ଥ ନାଇଁ କରେ, ସେ ଖାଲି କିଡନୀକେ ସୁସ୍ଥ ନାଇଁ କରେ, ସେ ଖାଲି ରକ୍ତସ୍ରାବକେ ସୁସ୍ଥ ନାଇଁ କରେ, ସେ ଖାଲି ଘରର ଅଶାନ୍ତିକେ ସୁସ୍ଥ ନାଇଁ କରେ, ସେ ସମସ୍ତ ବିଷୟ ତାର ପକ୍ଷରେ କାଣା ଏ? ସମ୍ଭବ। ବିଶ୍ୱାସ ନାଇଁ ନ। ଖର୍ଚ୍ଚା କରି ପାରବେ, ରାଉରକେଲା ଠାନେ ବଡ଼ ପାଷ୍ଟର ଆଇଛେ ବୋଇଲେ ଦୌଡ଼ି ତେଲ୍ ଯିବେ, ଦିଲ୍ଲୀକେ ବଡ଼ ପାଷ୍ଟର ଆଇଛେ ବୋଇଲେ ଦୌଡ଼ି ତେଲ୍ ଯିବେ। କାଏଁଥିର୍ ଲାଗି? କାଲେ ଛୁଇଁ ଦେବା ବୋଇଲେ ନାଇଁ କେଁ ମୁଇଁ ସୁଧରି ଯିମି। ହାଲେଲୁୟା। ଭାଇ, ସୁସ୍ଥତା ତୁମେ ଧରି କରି ବୁଲୁଛ। ହାଲେଲୁୟା। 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 ଆରୋଗ୍ୟ ତୁମେ ଧରି କରି ବୁଲୁଛ, ଉନ୍ନତି ତୁମେ ଧରି କରି ବୁଲୁଛ। ଗରିବ ଘରେ ଜନମ ହେଇଛ, ସେଟା ବଡ଼ କଥା ନୁହେଁ, ଲେକିନ ଗରିବ ହେଇକରି ରହବାରଟା ସେଟା ତୁମର ଦାୟୀ ଏ। ବୁଝିପାରଛନ୍? କାରଣ ପ୍ରଭୁ କହିଛନ୍, ମୁଇଁ ତଲକେ ଉପର କରମି, ନିର୍ଦ୍ଧନକେ। ବିଶ୍ୱାସ ନାଇଁ ନ ସେ ବାକ୍ୟ ଉପରେ ତୁମର। ତ କେନ୍ ବାଟେ ତୁମେ ଧନୀ ହେବ? କସ୍ତୁରୀ ମୃଗର କଥା ଶୁନିଛ? ସେ ଯେନ୍ ଜାଗାରେ ପିସାବ କରିଦେସି ନାଇଁ କେଁ, ସେ ଜାଗାରେ କାଣା ହେସି ଜାନିଛ? କାଣା ହେସି? ପୁରା ପରଫ୍ୟୁମ ତାର ମଗମଗି ଯାଏସି, ଆଉ ସେ ତାର ପିସାବକେ ଟିକେ ଶୁଙ୍ଘସି ଆଉ ଦେଖସି, କାଣା ଏ ଯେନ୍ ଏତ୍କି ମଗମଗଉଛେ ବୋଲସି। ସେ ଚାରି ଭାଗ ଘିରି ବୁଲସି, ଲେକିନ ତାହାକେ ଜଣା ନାଇଁ ନ ଯେନ୍ ଜିନିଷ ମଗମଗଉଛେ ସେ ମୋର୍ ଭିତରେ ଅଛି। ଆଜ୍ ଯେନ୍ ତୁମର ସୁସ୍ଥତାର ଲାଗି ଏତ୍କି ଦୂର ଆଇଛ ନାଇଁ କେଁ? ଆଜ୍ ଯେନ୍ ତୁମର ପରିସ୍ଥିତିକେ ଭଲ୍ କରବାର୍ ଲାଗି, ଆଜ୍ ଯେନ୍ ତୁମର ସମସ୍ୟାରୁ ଉଦ୍ଧାର ପାଇବାର୍ ଲାଗି, ଆଜ୍ ଯେନ୍ ତୁମର ରୋଗରୁ ସୁସ୍ଥ ପାଇବାର୍ ଲାଗି ଏତ୍କି ଦୂର ଆଇଛ ନାଇଁ କେଁ? ସେ କାରଣ କାର୍ ଠାନେ ଅଛେ? ତୁମର ଠାନେ। Hallelujah, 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 hallelujah. ଆଜି ସବୁ ବିଶ୍ୱାସୀ ମାନଙ୍କୁ ଶୟତାନ ଏନ୍ତା ଡରେଇ କରି ରଖିଦେଇଛେ ଯେ ନାଇଁ କେଁ, ସେ ଡରର ଜୀବନ କାଟୁଛନ୍। ଇଏ ବୁଆ ବେମାର ଅଛେ, ଆଉ ଯଦି ଫାଷ୍ଟିଂ ରହିଯିମି ବେଲେ, ଲୁଡ଼କି ଲୁଡ଼କା ଯିମି ବେଲେ, ଇ ସବୁ ଧନ ସମ୍ପତ୍ତି କେନ୍ତା କରବେ? ମୋର୍ ତ ବଡ଼ ପୁଅ ଗଲାନ, ସେ ତ ସବୁ ବିକି ଦେବା ରେ ବୁଆ। ଫାଷ୍ଟିଂ ନାଇଁ ପାଲନ କରସି ଆଉ ଟ୍ୟାବଲେଟ ଖାଇ ଖାଇ ଦିନ ଯାଏସି। ହାଲେଲୁୟା। ବିଶ୍ୱାସ ନାଇଁ ନ ପ୍ରଭୁଙ୍କର ଉପରେ। ବିଶ୍ୱାସ ଥିଲେ ସିନା ରିସ୍କ ଆଏବା। ତୁମର ଯଦି ବିଶ୍ୱାସ ଅଛେ, ଏଇଟା ମୋର୍ ପୁଅ, ରିସ୍କ ନେବାର ଦରକାର ନାଇଁ ନ, ଝାପି ପଡ଼ବ। ହାଲେଲୁୟା। ଆଜ୍ ଇ ଜାଗାକେ ଆଉଛ ସତେ, ଯେ 3 ଘଣ୍ଟା କି 4 ଘଣ୍ଟା ଏଠାନେ ବସୁଛ ସତେ, ଫେର୍ ବି ଆଶୀର୍ବାଦ ନାଇଁ ପାଇବାର ତାର କାରଣ କାଣା ଏ? ବିଶ୍ୱାସ ନାଇଁ ନ ଭାଇ ନିଜର ଉପରେ। ନିଜର ଉପରେ ବିଶ୍ୱାସ ନାଇଁ ନ କି ମୁଇଁ ଆଜ୍ ସୁସ୍ଥତା ହେଇକରି ଯିମି, ମୁଇଁ ଆଜ୍ ଇଠାନୁ ଆରୋଗ୍ୟ ପାଇକରି ଯିମି, ମୁଇଁ ଇଠାନୁ କିଛି ବନିକରି ଯିମି। ଭାଇ, ବାଇବେଲରେ ଲେଖା ହେଇଛେ, କୁମ୍ଭାର ଯେତେବେଲେ ମାଟିକେ ଚକ୍ରିରେ ପକେଇ ଦେସି, ଫେର୍ ସେ ମାଟିକେ ଆନିକରି ରଖିଦେସି ଭାଇ, କାଣା ବନବ ତୁମର ଉପରେ ଅଛେ। ମାଟ୍ ବତାସି କୁମ୍ଭାର କାଣା ବନାବା ଯେ। ମାଟ୍ ଯଦି ବଢ଼ିଆ ଅଛେ, ସେଠି ଗୁଟେ ବଢ଼ିଆ ଜିନିଷଟେ ବନାସି। ମାଟ୍ ଯଦି ଟିକେ ଲୋ ଲୋ ଅଛେ ବୋଇଲେ ନାଇଁ କେଁ, ସେଠି ଉନା କାକରା ବନାସି, ହାଲକା ଜିନିଷ ମାନେ। ଆଉ ମାଟ୍ ଯଦି ମାଟ୍‌ର ବିଶ୍ୱାସ ନାଇଁ ନ ବୋଇଲେ ନାଇଁ କେଁ, ଘିଚବା ଆଉ ଫିକି ଦେଇଦେବା, ଯେନ୍ ଦିନେ ଶୁଖବୁ ମୁଇଁ ଦେଖମି ବଲବା। ଆଜ୍ ତୁମର ବିଶ୍ୱାସ ତୁମର ଉପରେ ହେବାର କଥା। ଇ ଜାଗାରୁ ମୁଇଁ ଖାଲି ହାତେ, ଆଜ୍ ମୋର୍ ଦୁଃଖର ଲାଷ୍ଟ ଦିନ, ଆଜ୍ ମୋର୍ ପରିସ୍ଥିତିର ଲାଷ୍ଟ ଦିନ, ଲେକିନ କେତେବେଲେ ବିଶ୍ୱାସ, ଆଉ ବିଶ୍ୱାସ ଯାହାର ଥିସି ସେ ହିଁ ବିକଶିତ ହେସି। ହଁ କି ନି? ଆଜ୍ ଜଣେକେ ଜଣା ଅଛି, ଆଜ୍ ଓପନ 5 ସିଓର ହେ, ସବୁ ଧାନ ପଇସା ସବୁ ଲଗେଇ ଲଗେଇଦବା। ବୁଝିପାରୁଛ କି ନି? ହାଲେଲୁୟା। ମୋବାଇଲ ମାନଙ୍କୁ ଜୁହାର କରୁଛେଁ, ତୁମର ଗୋଡ଼ ଧରୁଛେଁ, ସାଇଲେଣ୍ଟ ରଖ। ହାଲେଲୁୟା। କାରଣ ଇଠାନେ କେନ୍ସି ଟାଇମ ପାସର ବାକ୍ୟ ନାଇଁ ଦିଆଯାଏ, ଯେ ତୁମେ ବାକ୍ୟ ଶୁନୁ ଶୁନୁ ତୁମର ମାଇଣ୍ଡ ଡିଷ୍ଟର୍ବ ହେଲେ ବି କରୁଛି। ମୁଇଁ ଇଠାନେ ମୋର୍ ମା, ମୋର୍ ବାପ, ମୋର୍ ଦାଦାକୁ ବି ମୁଇଁ ଖେଦି ଦେସି, ବାକ୍ୟ ବେଲେ ଡିଷ୍ଟର୍ବ କରୁଛି। ହୋଇପାରେ ତୁମେ ସିନେ ଚେନ୍ ସେ ଅଛ, ସୁଖୀରେ ଅଛ, ମସ୍ତ ଖାଉଛ ପିଉଛ, ତୁମର ଚିନ୍ତା ନାଇନ, ଲେକିନ ଯେନ୍ ଦୁରୁ ଇ ଜାଗାକେ ଆଇଛନ୍ ନାଇଁ କେଁ, ସେ କାନ୍ଦି କାନ୍ଦି ଇ ଜାଗାକେ ଆଇଛନ୍। କେତେ ଜାଗାରୁ ହଇରାଣ ହେଇକରି ଇ ଜାଗାକେ ଆଇଛନ୍। ମୁଇଁ ନାଇଁ ଚାହେଁ ସେ ଜାଗାକେ ଯାଇଥିଲୁ ଯେନ୍ତା, ଇ ଜାଗା ବି ସେନ୍ତା ବୋଲିକରି ଲୋକ କହୁ। ଇ ଜାଗାରେ ପ୍ରଭୁଙ୍କର ଉପସ୍ଥିତିକେ ମୁଇଁ ଲୋକକୁ ଦେଖେ। ଇ ଜାଗାରେ ପ୍ରଭୁଙ୍କର ସତ୍‌କେ ମୁଇଁ ଲୋକକୁ କହେସି। ଆଉ ଠିକ୍ କହୁଥିମି, ଆଉ ଇଠାନେ ଟ୍ୟାଙ୍ଗ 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 କରବା ବେଲେ ଆଉ କାଣା କରବା? ଆଜି ପ୍ରଭୁଙ୍କର ବାକ୍ୟରେ ଲେଖା ଅଛି, ମୋର୍ ଲୋକମାନଙ୍କର ଜ୍ଞାନର ଅଭାବ ଯୋଗୁଁ ସେମାନେ ନଷ୍ଟ ହଉଛନ୍। ଆଜ୍ ବି ମନୁଷ୍ୟ ପ୍ରଭୁଙ୍କର ପାଖେ ସାବଧାନ ହେଇକରି, ନେତା ଗୁଟେ ଆସିଯାଉ ତ ମାଗି ଆନବା ପେଣ୍ଟ ଆନିକରି ସେ ତାର୍ ଆଗରେ, ହଁ ଆଜ୍ଞା, ହଁ ଆଜ୍ଞା, ହଁ ଆଜ୍ଞା, ହଁ ସେଟା ଏନ୍ତା କରିଦେମା ଆଜ୍ଞା। ବାପରେ, ନେତା ଗୁଟେକେ ଏତ୍କି ସମ୍ମାନ। ଆଉ ପ୍ରଭୁଙ୍କର ପାଖେ କେନ୍ତା ବସିଛ ଦେଖ ତ, ଇହାଦେ ମାନେ ଛୁଆ ସେ ଗୁଟେ କି କାଣା କରବେ ମତାର ବସିଛ। ହାଲେଲୁୟା। ନାନୀ, ତୁମର ସାବଧାନ, ତୁମର ଆଶୀର୍ବାଦ ଏତ୍କି ଜାନିଥ। ଆର୍ମିରେ ଏନ୍ତା ଲେଲେ ଗେଲଟା ମାନକୁ ନାଇଁ ଇଏ କରନ୍, ବୁଝି ପାରୁଛ କି ନି? ଆର୍ମିର ପରୀକ୍ଷା ଯେତେବେଲେ ହେସି ନାଇଁ କେଁ, ଲେଲେ ଗେଲୋ ମାନକୁ ସେଠାନେ ଏଲାଉ ହିଁ ନାଇଁ କରନ୍। ଯେ ଷ୍ଟ୍ରଙ୍ଗ ଅଛେ, ସାବଧାନ ଅଛେ, ତାହାକେ ହିଁ ସିଲେକ୍ଟ କରସନ୍। ଆର୍ ଯଦି ତୁମେ ଏଠାନେ ସାବଧାନରେ ଥିବ ନାଇଁ କେଁ, ପ୍ରଭୁ ବି ଜାନବେ ଯେ ମୋର୍ ରବ ତାର୍ ଠାନେ ପଡୁଛେ ବୋଲି କରି। କାଠି ଥି ଅଦଲେ ହେଇଥିବ, ହାତ ଗୁଟେ ଇଫାଲ, ମୋବାଇଲ ଇଫାଲ, ପ୍ରଭୁ ବି ଜାନବେ ତୁଇ କେନ୍ ଠାନେ ମତେ ରଖୁରେ ଭାଇ। ହାଲେଲୁୟା। ହାଲେଲୁୟା। ଯଦି ତୁମର ବିଶ୍ୱାସ ଅଛେ, ତ ତୁମର ବସବାରେ ଫେର୍ ବିଶ୍ୱାସ ହେବାର କଥା। ଯଦି ତୁମର ବିଶ୍ୱାସ ଅଛେ, ତୁମର ଶୁନବାରେ ଫେର୍ ବିଶ୍ୱାସ ହେବାର କଥା। ଯଦି ତୁମର ବିଶ୍ୱାସ ଅଛେ, ତ ତୁମେ ପ୍ରଭୁଙ୍କର ଲାଗି ରିସ୍କ ଉଠାବାର କଥା। ଆରେ ବେମାର ଏତ୍କି ହେଲା ଯେନ୍ କାଁ ହେଲା, ଫାଷ୍ଟିଂ ରହବି ମାନେ ଅଣ୍ଟା ଭିଡ଼ା ଏତ୍କି ଦୂର ହେଲା ଯେନ୍ କାଁ ହେଲା, ଯିମି ମାନେ। ହାଲେଲୁୟା। ରିସ୍କ। କାଲ୍ ଦିନ ଗୁଟେ ଘାସି ହଉଥିଲେ ରିସ୍କର ଓଡ଼ିଆ କାଣା ଅଛେ, ସଭେ କାଁ କାଣା କହେଲେ ମତେ ବି ପସନ୍ଦ ନାଇଁ ଲାଗେ। ହାଲେଲୁୟା। ଜବ ତକ୍ ତୁମେ ରିସ୍କ ନାଇଁ ଉଠାବ, ତୁମେ କେବେ ପ୍ରଭୁଙ୍କର ନାଁରେ ଫିକ୍ସ ନାଇଁ ହୁଅ। ବୁଝି ପାରୁଛ? ଆଜ୍ ଶୈତାନ ସମସ୍ତଙ୍କୁ ଏନ୍ତା ଡରେଇ କରି ରଖିଦେଇଛେ ଯେ ଟିକେ ନାଇଁ ଖାବ ବୋଇଲେ ଶ୍ୱାସ ବଢ଼ି ବସବା, ଟିକେ ଚାଲି ବସବ ବୋଇଲେ ଗୋଡ଼ ଥରଥରେଇ ବସବା, ଟିକେ ବାଇବେଲକେ ପଢ଼ବ ବୋଇଲେ ତୁମର ମୁଣ୍ଡ ଚକରେଇ ବସବା। ଆଜ୍ ସମସ୍ତେ ଗୁଟେ ଡରର ଦିନ କାଟୁଛନ୍। ଶୈତାନ ସବକୁ ଡରେଇ ଦେଇଛେ, ଲେକିନ ବିଶ୍ୱାସୀ ମାନକୁ ଇଟା ଜାନବାର ବହୁତ ଜରୁରୀ ହେ। डर के आगे, डर के आगे, ରିସ୍କର ଆଗରେ। ହାଲେଲୁୟା। ହାଲେଲୁୟା। କେହି ଜିତବାର ହିଁ ନାଇଁ ଚାହବା। ସବୁ ପାଷ୍ଟର, ହଁ, ପାଷ୍ଟର ପ୍ରାର୍ଥନା କରବା ନ, ଦେଖବ ତ ବାହାରେ ଥିସନ୍ ଥିସନ୍ ହିଲିଂ ପ୍ରାର୍ଥନା ପଲେଇ ଆସୁଛନ୍। ଏତ୍କି ଲୋକ ତ ବସି ନାଇଁ, କେନ୍ ବାଟୁ ଏନ୍ତା ହେଲା ବୋଲ। ହାଲେଲୁୟା। ହାଲେଲୁୟା। ରିସ୍କ ଯଦି ନାଇଁ ଉଠାବ, କେବେ ବି ଦୃଷ୍ଟିରେ ନାଇଁ ପଡ଼। ତୁମେ କି ଅଛ ଯେନ୍ ତୁମକୁ କିହେ ନାଇଁ ଜାନ। ଜବ ତକ୍ ତୁମେ ଏନ୍ତା କାମ ଗୁଟେ ନାଇଁ କରବ, ତୁମେ ଫେମସ କେବେ ବି ନାଇଁ ହୁଅ। ବୁଝି ପାରୁଛ କି ନାଇଁ? ମୁଇଁ ବି ଆଗ ବହୁତ ଜୁଆ ଖେଲେ। କାଣା ସେ ଖାପି କରି ପକାଟା ଗୁଲୁ ଗୁଲୁ ପଟି, ଦେଖୁଛ, ସବ୍ ଜାନିଛ। ମୁଇଁ କାଣା ନାଇଁ ଜାନି? ହାଲେଲୁୟା। ସବ୍ ଦେଖୁଥିସନ୍ କାଣା ହେବା, କାଣା ହେବା, କାଣା ହେବା ବୋଲି କରି। ଲେକିନ୍ କିଏ ଯଦି କେଛାଟେ ପକେଇଦେବା ନାଇଁ, କାଣା ହେବା ନା ଦେଖୁନ୍, କିଏ ପକାଲା ଯେନ୍ ଦେଖୁନ୍। ବୁଝିପାରୁଛ କି ନି? ବୁଝିପାରୁଛ କି ନି ମୋର୍ କଥା? ହଁ କି ନି? କାଣା ହେବା ଛାଡ଼ିଦେବେ, ଏଡ଼େ ପିଣ୍ଡଲ କିଏ ପକାଲା, କିଏ? ଆଜ୍ ବି ପ୍ରଭୁ ଦେଖୁଛନ୍ ତୁମକୁ, ଏତେ ଯେନ୍ ବସିଛ ନାଇଁ କେଁ, ଇ ଭିତରୁ ରିସ୍କ କିଏ ନେବା? 2 ଟଙ୍କା, 5 ଟଙ୍କା, 10 ଟଙ୍କା ପକାବ ବୋଇଲେ କିହେ ତୁମକୁ ନାଇଁ ଦେଖନ୍। ଯେତେବେଲେ କେରା ପକାବ ନାଇଁ କେଁ, ଆରେ ବାପରେ, ଏତେ ଆଇଥିଲା ଗୋ ରାମପୁରରୁ ଜଣେ ପୁରା କେଛା କେଛା ପଇସା ପକାଏ। ହାଲେଲୁୟା। ଆଜ୍ ବି କହେବେ, ଭାଇ, ପ୍ରଭୁ ବି ଖୁସ୍ ହେଇଯିବା। ଚର୍ଚ୍ଚରେ ପ୍ରାର୍ଥନା କରୁଥିଲେ ସତ୍ ହେ, ଲେକିନ୍ ଆଜ୍ ଯେନ୍ ନୂଆ ଭଉଣୀଟେ ହେଇଥିଲା ନାଇଁ କେଁ, ଓ ତାର୍ ଗୀତ। ରିସ୍କ ତୁମକୁ ଲୋକର ନଜରରେ ଆଣୁଛି। ବୁଝିପାରୁଛ କି? ଆଜ୍ ଆମେ ଲୋକର ନଜରରେ ଆସବାର କାଁ ହେଲା ଯେ ଆମର ବିଶ୍ୱାସ ନାଇଁ। କିଏ ପାରେ ଏତ୍କି ଦିନ ଫାଷ୍ଟିଂ କରବା? କିଏ ପାରେ ଉପବାସ ରହବା? କିଏ ପାରେ ଘର ଦୁଆର ଇଏ କରବା? କିଏ ଗର୍ଲଫ୍ରେଣ୍ଡ ବୟଫ୍ରେଣ୍ଡକେ ଛାଡ଼ି ପାରବା? କିଏ ଠକି କରି ସବ୍ କହି କରି ଘର ଚଲାବା? ଜବକି ନାଇଁ ଠକଲେ ତ ଚଲ ନାଇଁ ହୋ। ପାଷ୍ଟର ତ ଅଛେ, ପ୍ରାର୍ଥନା କଲା ବେଲେ 100 ଟଙ୍କା ଚିପକେଇ ଦେମା ଆଉ ପ୍ରାର୍ଥନା କରି କରି ପଲେଇ ଆଏମା। ହାଲେଲୁୟା। ପାଷ୍ଟର ଯଦି ସବ୍ କରବା ତ ତୁମେ କାଣା କରବ? ତୁମର ସୁସ୍ଥତା ତୁମର ହାତେ ଅଛେ, ତୁମର ଆରୋଗ୍ୟ ତୁମର ହାତେ ଅଛେ, ତୁମର ଚଙ୍ଗାଇ ତୁମର ହାତେ ଅଛେ, କଥା ନାଇଁ ଲାଗ। ହାଲେଲୁୟା। ହାଲେଲୁୟା। ଜବ ତକ୍ ତୁମେ ରିସ୍କ ନାଇଁ ଉଠାବ, ବାଇବେଲରେ ଯେତେ ଲୋକ ବି ରିସ୍କ ଉଠେଇଛନ୍, ବଡ଼ ବଡ଼ କାମକେ ଦେଖିଛନ୍। ହାଲେଲୁୟା। ଦେଖମା ଆମେ ଯାତ୍ରା 2ର 1କେ ଟିକେ। ଯେନ୍ ଯେନ୍ ମାନେ ରିସ୍କ ଉଠେଇଛନ୍, ସେମାନେ କେଭେ ବି ହାରକେ ନାଇଁ ଦେଖି। ମୁଇଁ ନାଇଁ ଜାନି ତୁମେ ଜୁଆର ଲାଗି ରିସ୍କ ଉଠ ବୋଲି କରି ନାଇଁ କହେବାର୍। ମୁଇଁ ନାଇଁ କହେବାର୍ ତୁମେ ବିଜନେସ ଲାଗି ରିସ୍କ ଉଠ ବୋଲି ନାଇଁ କହେବାର୍। ମୁଇଁ ନାଇଁ କହେବାର୍ ତୁମର ଘରର ଲାଗି ରିସ୍କ ଉଠ ବୋଲି ନାଇଁ କହେବାର୍। ମୁଇଁ ପ୍ରଭୁଙ୍କର ଲାଗି ରିସ୍କ ଉଠ ବୋଲଛେଁ। ଆଉ ପ୍ରଭୁଙ୍କର ଲାଗି ଯିଏ ରିସ୍କ ଉଠାସି, ଯେ ତାର ହିଁ ପାଏସି। ହାଲେଲୁୟା। ହଁ। ଏଥିଉତ୍ତାରେ, ହଁ, ଲେବୀ ବଂଶଜାତ ଜଣେ ମନୁଷ୍ୟ ଯାଇ ଲେବି ବଂଶରୁ ଜାତ ଏକ କନ୍ୟାକୁ ବିବାହ କଲା। ହଁ। ତ ହଁ, ଶୁନ, ଇଟା ତୁମେ ଘରେ ଯାଇକରି ପଢ଼ବ, ଯାତ୍ରା 2ରୁ ତୁମେ ଦେଖବ, ଇଠାନେ ମୋଶାଙ୍କର ଜନ୍ମ ଲେଖା ହେଇଛେ। ବୁଝିପାରୁଛ କି ନି? ତ କାଣା ହେଇଥିଲା, ଯେତେବେଲେ ସେମାନେ ସମସ୍ୟାରେ ଥିଲେ, ମୁସିବତରେ ଥିଲେ, ଦୁଃଖରେ ଥିଲେ, ସେଠାନେ କାଣା ହୁଏ ଜାଣିଛ? ଛୁଆ ହେଲା, ହଁ, କାଣା ହେଲା? ପିଲା ହେଲା। କାଣା କରନ୍ ତାକେ? ମାରିଦନ୍ ତାକେ। ବେଶୀ ନାଇଁ କୁହ, ଭଲ କର। କାହାରିର ମାଇଣ୍ଡ ଡିଷ୍ଟର୍ବ ନାଇଁ କର, ଶୁନ ଖାଲି, ଖରାପ ନାଇଁ ଭାବ, ହେଁ? ଶୁନ ଖାଲି। ତ ଯେତେବେଲେ ତାକର ଜୀବନରେ ଲେବୀମାନଙ୍କର ଇଏରେ ପୁଅ ଜାତ ହଉଥିଲା, ସେ ଛୁଆକେ କାଁ କରନ୍? ମାରି ଦିଅନ୍। କାଁ ହେଲା ଯେ ମାରି ଦିଅନ୍ ମିଶର ବାଲେ? କାରଣ ଇ କାଲେ ଯଦି ବଡ଼ ହେଇଯିବା ବେଲେ ଆମକୁ ମାରିଦେବା। ସେ ଜାଗାରେ କେବଳ ବୁଢ଼ା, ବୁଢ଼ୀ ଆଉ ଟୁକେଲ ମାନେ ହିଁ ଥାନ୍। ଆଉ ସେମାନଙ୍କର ଉପରେ ଏତ୍କି ଅତ୍ୟାଚାର କରନ୍, ଏତ୍କି ଅତ୍ୟାଚାର କରନ୍, ନାଇଁ କହନ। ହାଲେଲୁୟା, ହାଲେଲୁୟା। ତ ସେଟାରେ ଗୁଟେ ଲେବୀ ବଂଶର ମା କାଣା କଲା? ଗୁଟେ ରିସ୍କ ଉଠାଲା। ଆରେ, ସଭେ ତାର୍ ନିଜର ନିଜର ଛୁଆକେ ମାରି ଦଉଛନ୍, ଲେକିନ୍ ମୋର୍ ଛୁଆକେ ମୁଇଁ ମାରି ନାଇଁ ଦିଏ। ଆଉ ସେ କେତେ ଦିନ ଡବା ଥି ଢାପି କରି ରଖଲା, ଚାକନି ଥି। ଆଉ ସେ ଯେତେବେଲେ ଛୁଆ ଧୀରେ ଧୀରେ ବଡ଼ ହେଇ ବସଲା, ସେ ଯେତେବେଲେ ରଖି ନା ପାରଲା, ସେ କାଣା କଲା? ଧୀରେ ଧୀରେ ରିସ୍କ ଉଠେଇ କରି କାଣା କଲା? ରାନୀ ଯେନ୍ଠାନେ ଗାଧୁଥିଲା, ସେଠାନେ କାଣା କଲା? ଆଜ୍ ଯଦି ସେ ମା ଯଦି ରିସ୍କ ନାଇଁ ଉଠେଇଥିତେ, ଆଜ୍ ଆମେ ଇ ଜାଗାରେ ନାଇଁ ଥିତା। ହାଲେଲୁୟା। ମୁଇଁ ନାଇଁ କହେବାର୍ ତୁମର ଜମିନ ଲାଗି ରିସ୍କ ଉଠ। ମୁଇଁ ନାଇଁ କହେବାର୍ ତୁମର ଘର ଦୁଆର ଲାଗି ରିସ୍କ ଉଠ, ତୁମର ଛୁଆର ଲାଗି ରିସ୍କ ଉଠ। ଯେତେବେଲେ ପ୍ରଭୁଙ୍କର ଗୌରବ ଲାଗି କେହି ଜଣେ ରିସ୍କ ଉଠେଇଛେ ନାଇଁ କେଁ, ପ୍ରଭୁ ତାର ସପୋର୍ଟ ଦେଇଛନ୍ ଆଉ ତାହାକେ ଜୟ କରିଛନ୍। ହାଲେଲୁୟା। ଯେତେବେଲେ ଆମେ ଆଦି ପୁସ୍ତକ 27 ଅଧ୍ୟାୟକେ ଦେଖସୁଁ, ସେଠାନେ ରିବିକା ବୋଲି ଗୁଟେ ମାଟେ ଅଛନ୍ ଆଉ ତାର ଯୁଡ଼େ ଛୁଆ ଥିଲା। ଜଣେକର ନାଁ କାଣା? ଏସୋ ଆଉ ଜଣେକର ନାଁ? ସେ ମା ବି ଥରେ ରିସ୍କ ଉଠେଇଥିଲା। କାଁ ବୋଲି ରିସ୍କ ଉଠେଇଥିଲା? ତାର ବା କହଲା ବଡ଼ ପୁଅକେ, "ବାବୁ, ଆନବୁ ଯା, ଆଜ୍ ମୁର୍ଗଟେ ମାରି କରି ଆନବୁ, ମସ୍ତ ଖାଇମି, ଆଉ ମୁଇଁ ତୋତେ କାଣା କରମି?" ତ ତାର ମା ସେ ବାକ୍ୟକେ ଶୁନି ପକାଲା ଆଉ ତାର ସେ ରିସ୍କ ଉଠାଲା। ତାର ଛୁଆ କହଲା, "ଇ ବୁଆ, ଇଟା ତ ପାପ୍ ଏ ମା, ପାପ୍ ଯଦି ହେବା ମୋର୍ ଉପରକେ ଆଏବା, ଲେକିନ୍ ଆଶୀର୍ବାଦ ଯଦି ପାଇବୁ ବେଲେ ତୁଇ ନେଇଯିବୁ।" ହାଲେଲୁୟା। କାରଣ ତାର ନିଜର ଉପରେ ବି ଭରସା ଥିଲା, ତାର ନିଜର ଉପରେ କାଣା ଥିଲା? ବିଶ୍ୱାସ ଥିଲା କି ସେ ମୁଇଁ ଇଟା କରିପାରମି ବୋଲି। ବୁଝିପାରୁଛ କି ନାଇଁ? ହାଲେଲୁୟା। ଆଉ ସେ ଯେତେବେଲେ ସେ ଇଏ କଲା, ଆଜ୍ ଆମେ ସେ ଯାକୁବର ବଂଶର କାଣା ହଉଁ? ସେ ଦିନେ ଯଦି ସେ ମା ରିସ୍କ ନାଇଁ ଉଠେଇଥିତେ, ଆଜ୍ ଆମେ ଇଠାନେ ନାଇଁ ଥିତା। ହାଲେଲୁୟା। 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 ଯେତେବେଲେ ଆମେ ରୁତ ଅଧ୍ୟାୟ 3କେ ଦେଖସୁଁ, ସେଠାନେ ନୟମୀ ବୋଲି ଗୁଟେ ମାଟେ ଅଛନ୍। ପଢ଼ି ଦିଅ ତ ଟିକେ। 3ର 1 ଓ 2କେ। ନାଇଁ ବାହାର କର, ଲେଖିଦିଅ ଖାଲି। ଏଥିଉତ୍ତାରେ ଏଥିଉତ୍ତାରେ ତାହାର ଶାଶୁ ନୟମୀ। ହଁ, ତାର ଶାଶୁ ନୟମୀ। ଇଟା କାଣା ହେଇଛେ? ଯେତେବେଲେ ସେ ଇସ୍ରାଏଲକେ ଛାଡ଼ି କରି, ଯିରୂଶାଲମକେ ଛାଡ଼ି କରି ସେ ମାନେ ଉନା ଦେଶକେ ଯାଇଛେ, ସେଠାନେ ତାର ସ୍ୱାମୀକେ ମାରିଗଲା, ତାର ଦୁଇ ପୁଅ ମରିଗଲା, ତାର ଦୁଇ ବହକେ ଧରି କରି ସେ ଯେତେବେଲେ ଆଉଥିଲା, ମୁଇଁ କାଁ କରମି ରେ ମା ମାନେ, ମୋ ଠାନେ ତ ଛୁଆ ନାଇନ, ତୁମେ ଯଅ ବଏଲା ବେଲେ ସେ ଗୁଟେ ବହ କାଣା କଲା? ପଲେଇ ଗଲା। ଆଉ ଯେତେବେଲେ ସେ ଗୁଟେ ବହ ତାହାକେ କହେଲା, ମା, ଇ ସୁଖ ବେଲେ ମୁଇଁ ତୋର ସାଙ୍ଗେ ଥିଲି ତ ବଢ଼ିଆ ହେ, ଆଉ ଇହାଦେ ଦୁଃଖ ବେଲେ ମୁଇଁ କାଣା ତୋତେ ଛାଡ଼ିଦେମି? ଏନ୍ତା ନାଇଁ ହୋ। ତୋର ଲୋକ୍ ମୋର୍ ଲୋକ୍ ହେ, ତୋର ପରମେଶ୍ୱର ମୋର୍ ପରମେଶ୍ୱର ହେ। ଯେନ୍ ବାସି ଖୁରି ଟିକେ ପାଏମା, ଦୁହି ଜଣ ଅଧା ଅଧା କର୍ମା, ଯେନ୍ ଚାଦର ଟିକେ ପାଏମା, ଅଧା ଅଧା ଶୁଇମା, ଯେନ୍ ଚାର୍ ଦିବାରୀରେ ରହେମା, ଆମେ ଦୁହି ଜଣ ଗୁଟେ ଠାନେ ଶୁଇମା। ତ ସେ ଯେତେବେଲେ ତାର ବିଶ୍ୱାସକେ ଦିଲାଲା, ସେ ନୟମୀ ବି ତାର ଲାଗି ଗୁଟେ ରିସ୍କ ଉଠାଲା। ହାଲେଲୁୟା। ହାଲେଲୁୟା। ଆଜ୍ ଯଦି ନୟମୀ ଯଦି ରିସ୍କ ନାଇଁ ଉଠେଇଥିତା, ଆଜ୍ ଆମେ ଇ ଜାଗାରେ ନାଇଁ। ହାଲେଲୁୟା। ହାଲେଲୁୟା। ସଦାବେଲେ ଗୁଟେ କଥା ଭାବିଥିବ, ଯେନ୍ ପ୍ରଭୁ ଯୀଶୁ ତୁମକୁ ସୁସ୍ଥତା ପଛେ କରବେ, ଆଘ ତୁମର ବିଶ୍ୱାସକେ ମଜବୁତ କରବା। ତୁମର ବିଶ୍ୱାସ ଯଦି ମଜବୁତ ନାଇଁ ନ, ପ୍ରଭୁ ଯୀଶୁ ବି ଏନ୍ତା ତାକର ହାତ ବଡ଼ ମୁଇଁ ମାନୁଛେ, ତୁମର ଉପରେ ଆସିକରି ସୁସ୍ଥ ହୁଅ ନା ବୋଲ। ବାଇବେଲରେ ଏନ୍ତା କେନ୍ତା ଜାଗା ଅଛି କହ ତ, ଯେ ହଁ, ତୁମର ଘରେ କିଏ ବେମାରୀ ଅଛେ କେଁ? ହଁ, ବାହାର କର, ଭଲ ହେଲୁ। ହଁ, ତୁମର ଘରେ କିଏ ବେମାରୀ ଅଛେ କେଁ? ହଁ, କେଁ, ତୁଇ କିଏ? ନାଇଁ, ମୁଇଁ ପ୍ରଭୁ ଯୀଶୁ ହେ। ହଁ, ଏନ୍ତା ଭଲ କରତେ କରତେ ଯାଇଛନ୍ ଭାଇ। ଯେ ବିଶ୍ୱାସରେ ଡାକିଛେ, ପ୍ରଭୁ ଲୁଚି କରି ତାର ପାଖକେ। ଯେତେବେଲେ ବାର୍ତ୍ତିମୟ ପାଖକୁ ପ୍ରଭୁ ଚାଲି ବି ଯାଇଥିଲେ, ଆଉ ସେ ବିଶ୍ୱାସରେ ଯେତେବେଲେ ଡାକଲା, ହୋଇପାରେ ପ୍ରଭୁ ଆଗକେ ବି ପଲେଇ ଯାଇଥିବେ, ହୋଇପାରେ ତୁମର ସୁସ୍ଥତାର ଦିନ ଡେଗି ବି ଯାଇଛେ, ହୋଇପାରେ ତୁମର ଆରୋଗ୍ୟର ଦିନ ଡେଗି ବି ଯାଇଛେ, ସେ ୱାପସ ଆগে, ଆଜ ତୁମକୁ ସୁସ୍ଥତା କରିଦେବେ। ଜୋରସେ କୁହ, ହାଲେଲୁୟା। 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 ଯେତେବେଲେ ଆମେ ଯିହୋଶୂୟକେ ଦେଖସୁଁ 3 ଅଧ୍ୟାୟ, ସେଠାନେ ରାହାବ ବୋଲି ଗୁଟେ ମାଟେ ଅଛନ୍, ଆଉ ସେ ବେଶ୍ୟା ହନ୍, ଆଉ ସେ ଜାନଲେ ଯେ ଇ ଦେଶ ଇସ୍ରାଏଲର ଲୋକମାନଙ୍କର ହାତେ ଦିଆଯାଇଛେ। ଆଉ ମୁଇଁ ଯେନ୍ ଦେଶରେ ରହୁଛେଁ, ସେମାନେ ସମସ୍ତଙ୍କୁ ମାରବେ। ବୁଝଛ କି ନାଇଁ? ତ ଗୁଟେ ଦେଶରେ ଗୁଟେ ବେଶ୍ୟାର ଇଜ୍ଜତ ଥିସି ଭାଇ? ନାଇଁ ଥାଏ। ତାହାକେ ସମସ୍ତେ ଘୃଣା ଆଖିରେ ଦେଖସନ୍। ମାଇଣ୍ଡ ଡିଷ୍ଟର୍ବ ନାଇଁ କର, ଧ୍ୟାନ ଦିଅ। ମାନେ ତାର କିଛି ଇଜ୍ଜତ ନାଇଁ ଥାଏ, ତାର କିଛି ସମ୍ମାନ ନାଇଁ ଥାଏ, ତାର କିଛି ଇଏ ନାଇଁ ଥାଏ, ସେ ଦବି କରି ତାର ହିସାବେ ଥିସି, ହଁ କି ନାଇଁ? ନା ତାହାକେ ଲୋକ କିଛି ପଚରାନ୍ ନାଇଁ, କେବଳ ଯେତେବେଲେ ତାଙ୍କର ୟୁଜ୍ ହେସି ତାହାକେ ୟୁଜ୍ କରସନ୍। ବୁଝିପାରୁଛ କି ନାଇଁ? ୟୁଜ୍ ସରଲା ପରେ ତୁଇ କିଏ ମୁଇଁ କିଏ ଯେନ୍ ଜଣା ନାଇଁ ନ, ସେ ଟାଇପର ତାଙ୍କର ଦିନ କଟସି। ହାଲେଲୁୟା। ତ ସେ ଜାନଲେ ଯେ ମୁଇଁ ଯେନ୍ ଦେଶରେ ରହୁଛେଁ, ଇ ଜାଗାକେ କ୍ୟାପଚର କରବାର୍ ଲାଗି ପ୍ରଭୁ ତାଙ୍କର ଲୋକମାନଙ୍କୁ ପଠେଇ ସାରିଛନ୍। ହାଲେଲୁୟା। ତ ସେ ଗୁଟେ ରିସ୍କ ଉଠାଲା, ଜାନିଛେ ଇମାନେ ତ ଇ ଦେଶର ଅଧିକାରୀ ହନ୍, ତ ମୁଇଁ ଇମାନଙ୍କର ହିଁ ସପୋର୍ଟ କରସି। ଯେତେବେଲେ ପ୍ରଭୁଙ୍କର ଦୁରେ ଲୋକକେ ସେ ଦେଶକେ ଅନୁସନ୍ଧାନ କରବାର୍ ଲାଗି ପଠେଇଥିଲେ ନାଇଁ କେଁ, କିଏ ଲୁକେଇଥିଲା? ସେଇ ମା ଲୁକେଇଥିଲେ। ସେ ଜାନିଛନ୍ ଯେ ଦିନଟେ ଆବା ଯେନ୍ ଇ ଦେଶର ପୁରା ଇ ଦେଶର ସଭେ ହେଲେ ଫେର୍ ଇନର ଜଣେ ଜଣଙ୍କର ପୂର୍ତ୍ତି ନୁହେଁସି। ସେ ଜାନଲା ଯେ ଇମାନେ ଇ ଦେଶକେ ଜୟ କରବେ, ତ ସେ ଗୁଟେ ରିସ୍କ ଉଠାଲା। ରାଜା ତା ଠାନ୍କେ କହି ପଠେଇଥିଲା, ଏ, ସେ ଯେନ୍ ତୋର୍ ପାଖେ ଯେନ୍ ଦୁଇ ଲୋକ ଆଇଥିଲେ, କାହିଁ ଗଲେ? ମୁଇଁ ନାଇଁ ଜାନି। ମୋର୍ ପାଖେ 100 ଲୋକ ଆଉଛନ୍, ମୁଇଁ କାଣା ତାଙ୍କର ଆଧାର କାର୍ଡ ରଖିଛେଁ କେଁ? କେତେ ଆଉଛନ୍, କେତେ ଯାଉଛନ୍? ହଁ, ଆଇଥିଲେ ସତେ, ଲେକିନ୍ ଫେର୍ ଇ ବାଟୁ ପଲାଲେ। ସେ ଗୁଟେ ରିସ୍କ ଉଠାଲା। ଯଦି ସେ ଚାହିଁଥିଲା, ଇଏ ବୁଆ ମୁଇଁ ଇ ଦୁହି ଲୋକକୁ ଲୁକାମି ବେଲେ ରାଜା ତ ମୋର୍ ବେକ୍ କାଟି ଦେବେ। କାରଣ ତାହାକେ ତାର୍ ଉପରେ ବିଶ୍ୱାସ ଥିଲା ଯେ ମୁଇଁ ଯଦି ଇମାନଙ୍କର ଆଜ୍ ସପୋର୍ଟ କରମି ବେଲେ ଇମାନେ କାଲ୍ ମୋର୍ ସପୋର୍ଟ କରବେ। ଆଜ୍ ବିଶ୍ୱାସୀ ମାନଙ୍କର ନିଜର ଉପରେ ବିଶ୍ୱାସ ନାଇଁ, ଆର୍ ନିଜର ଉପରେ ବିଶ୍ୱାସ ନାଇଁ ନ ବୋଲି ପ୍ରାର୍ଥନା କର ଜୋରସେ, ପ୍ରାର୍ଥନା କର ଜୋରସେ। ତୁମର ତ ନିଜର ଉପରେ ବିଶ୍ୱାସ ନାଇଁ ନ। ମୁଖ ଖୋଲ, ମୁଖ ଖୋଲ, ପ୍ରଭୁଙ୍କର ଉପସ୍ଥିତି ଅଛେ, କେନ୍ ବୁଝୁଛନ୍, କେନ୍ ମାନେ ସେ ପ୍ରଭୁ ଅଛେ। ନାଇଁ, ତୁମର ନିଜର ଉପରେ ବିଶ୍ୱାସ ହେବା କଥା। ଆଜ୍ ମୁଇଁ ଯେନ୍ ଜାଗାରେ ବସିଛେଁ, ଆଜ୍ ମୁଇଁ ସେ ଜାଗାରେ ସୁସ୍ଥତା ସେ ନେଇ। ତୁମର ବିଶ୍ୱାସ ହେବାର କଥା, ଆଜ୍ ମୋର୍ ଦୁଃଖର ଲାଷ୍ଟ ଦିନ ଏ। ତୁମକୁ ବିଶ୍ୱାସ ହେବାର କଥା, ମୋର୍ ଯେନ୍ ଗର୍ଭ ଏତ୍କି ଦିନ କ୍ୟାନସଲ ହେଇଛେ, ଆଜ୍ ଠାନୁ ଇ ପେଟେ ମୁଇଁ ଛୁଆ ଧରି କରି ଯିମି। ହାଲେଲୁୟା। ଆଜ୍ ଠାନୁ ମୁଇଁ ସୁସ୍ଥତାକେ ନେଇ କରି ଯିମି। ହାଲେଲୁୟା। ମୁଇଁ ମୋର୍ ଘରେ ଗୋଡ଼ ଦେମି କି ମୋର୍ ଘର ଆଜ୍ ଠାନୁ ପରିବର୍ତ୍ତନ ହେବା। ହାଲେଲୁୟା। ବିଶ୍ୱାସ ନାଇଁ ନ? ବିଶ୍ୱାସ ଥିଲେ ତ ରିସ୍କ ହେବା। ଆଉ ଯେତେବେଲେ ରିସ୍କ ନେବ, ପ୍ରଭୁ କହିଛନ୍, ତୁମର ମୁଖେ ଯାଣା କହେବ ସେଟା ତ ଇ ଯିବା। ହାଲେଲୁୟା। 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 ଆଜ୍ ବିଶ୍ୱାସୀ ମାନଙ୍କର ବିଶ୍ୱାସ ନାଇଁ ନ। ସେ ମା ଯଦି ଚାହିଁଥିତା ବଏଲେ, ଇମାନଙ୍କୁ ଯଦି ଲୁକାମି ବଏଲେ, ଲୋକ୍ ଯଦି ମତେ କହେବେ ବଏଲେ ମତେ ମାରିଦେବେ। ଆଜ୍ କିଏ ବି ମରବାର ପସନ୍ଦ ନାଇଁ କରନ୍। ଇ ଜାଗାକେ ଯେନ୍ ତୁମେ ଆଇଛ ନାଇଁ କେଁ, କାଏଁଥିର୍ ଲାଗି ଆଇଛ ଜାନିଛ? ଜିଇବାର୍ ଲାଗି ଆଇଛ। ଆଜ୍ ତୁମେ ସେ ଜୀବନ୍ତ ବୃକ୍ଷର ପାନି ପାଖେ ଅଛ, ଆଜ୍ ତୁମେ ସେ ଝରଣାର ପାଖେ ଅଛ, ଆଜ୍ ତୁମେ ସେ ସମୁଦ୍ରର ପାଖେ ଅଛ। ଆଉ ଇଠାନୁ ଯଦି ପ୍ୟାସା ହେଇକରି ପଲେଇ ଯିବ ବଏଲେ ଭୁଲ ତୁମର ଅଛି। ହାଲେଲୁୟା, ହାଲେଲୁୟା, ହାଲେଲୁୟା। ବିଶ୍ୱାସ ରିସ୍କ ଉଠେଇ ପାରସି। ଯେତେବେଲେ ଆମେ ଦାଉଦକେ ଦେଖୁଁ, ବାଇବେଲକେ ପଢ଼ବ ବଏଲେ ଦାଉଦର ବର୍ଷ କେତେ ହଉଥିଲା? 12 କି କେତେ ହଉଥିଲା? 14 ବର୍ଷ ହଉଥିଲା। ଆଉ ଗାଲିୟତ ତାର କଥା କହେଲେ ଛାଡ଼, ତାର ଢାଲ 500 କେଜି ଥିଲା, ତାର ସେ ସବୁ ଡ୍ରେସର ପରିମାଣ 500 କେଜି ଥିଲା, ତାର ମୁକୁଟ, ତାର ଇଏ, ଦେହ ସାରା ଇଏ, ଲେକିନ ତାହାକେ ତାର ଉପରେ ବିଶ୍ୱାସ ଥିଲା। ଗୁଟେ ପଥରରେ ଆଜ୍ ଇଟାକେ ଖତମ କର। ସେ କାଁ ବଏଲା ଦାଉଦ? ଆରେ ମୁଇଁ ତ ତୋର ଖଣାରେ ତୋର ବେଙ୍ଗ୍‌କେ କାଟମି ରେ ଭାଇ, ତୁଇ ଇଟା କାଣା ସବୁ ଇଏ କରି ଯାଇଛୁ? ତାର ଉପରେ ଗୁଟେ ବିଶ୍ୱାସ ଥିଲା କି ମତେ ହାତ ହତିଆର ଦରକାର ନାଇଁ, ତୋର ଖଣାରେ ତତେ। ଆଜ୍ ତୁମେ ବି ବିଶ୍ୱାସ କର, ଯେନ୍ ତନ୍ତର ମନ୍ତର ମୋର୍ ଲାଗି କରିଛୁ ନାଇଁ କେଁ, ଆଜ୍ ଦେଖ କେନୁ ଆଟୁ ପଲାବୁ ତୁଇ। ପ୍ରଭୁ କାଁ ବୋଲୁଛନ୍ ନାଇଁ ଜାନି? ଗୁଟେ ବାଟୁ ଆଇବୁ, ଲେକିନ ସାତଟା ବାଟୁ ଯିବୁ। କେନ୍ ଫାଲ ଯିବୁ ଯେନ୍ ଶୟତାନ ଭାବି ଯା। ଆଜ୍ ତୁମର ମନେ ଗୁଟେ କଥାଟେ କୁହ, ଯଦି ତୁମର କିଡନୀ ଖରାପ ଅଛେ ନାଇଁ କେଁ, କିଡନୀ କରାଉଥିବାର ଆତ୍ମା ରାସ୍ତା ଖୁଜିଥା। ଆଜ୍ ଯେନ୍ ତୁମକୁ ଚାଲି ନାଇଁ ଦେବାର, ଆଜ୍ ଯେନ୍ ତୁମର ଗର୍ଭକେ ରୁଦ୍ଧ କରି କରି ରଖି ପକେଇଛେ, ତାହାକେ କୁହ, କେନ୍ ଫାଲ ପଲାବୁ ଯେନ୍ ରାସ୍ତା ଖୁଜିଥା। କାରଣ ଆଜ୍ ପ୍ରଭୁଙ୍କର ବାକ୍ୟ ମତେ ଦୃଢ଼ କରି ସାରଲାନ। କାରଣ ମୁଇଁ ଇହାଦେ ରିସ୍କ ଉଠାବାର ଅଛି। ହାଲେଲୁୟା। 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 ଯିଏ ପ୍ରଭୁଙ୍କୁ ବିଶ୍ୱାସ କରସି, ଜୟ ତାର ହିଁ। ବାଇବେଲରେ ଏନ୍ତା ବହୁତଟେ ଲୋକ୍ ଅଛନ୍, ଯେନ୍ ରିସ୍କ ଉଠେଇ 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 ଉପରକେ ବଢ଼ିଛନ୍। ଆଜ୍ ଗୁଟେ ବିଶ୍ୱାସୀ ଉପରକେ ନାଇଁ ବଢ଼ବାର୍ ତାର ମୁଖ୍ୟ କାରଣ କେବଳ ଇଟା ଯେ ତାର ନିଜକେ ଭିତରକେ ବିଶ୍ୱାସ ନାଇଁ। ସେ ପାଷ୍ଟରକେ ବିଶ୍ୱାସ କରି ପାରୁଛନ୍, ଲେକିନ ନିଜକେ ବିଶ୍ୱାସ କରି ନାଇଁ। ସେ ପାଷ୍ଟରକେ ବିଶ୍ୱାସ କରି ପାରୁଛନ୍, ଲେକିନ ପ୍ରଭୁକେ ବିଶ୍ୱାସ। ଜବକି ସୁସ୍ଥତା ତୁମକୁ ଦୁଇ ଲୋକ ଦେବେ, ଏକ ପ୍ରଭୁ ଆଉ ଦୁଇ ନିଜେ। ମଝାତି ରହେଲା ଯାହାର ଭ୍ୟାଲୁ ନାଇଁ ନ। ହାଲେଲୁୟା। ଯାହାର ଭ୍ୟାଲୁ ନାଇଁ ନ, ତୁମେ ତାହାକେ ବିଶ୍ୱାସ କରୁଛ। ପାଷ୍ଟରର ଦମ ସେତେବେଲେ ଆଏସି, ଯେତେବେଲେ ତୁମେ ବିଶ୍ୱାସ କରସ। ତୁମେ ବିଶ୍ୱାସ କରବ, ପାଷ୍ଟର ହାତ ଦେବା, ପ୍ରଭୁ ସେ ହାତ ଉପରେ ଆଶୀର୍ବାଦ କରବା, ତାଙ୍କର ବାକ୍ୟ ସଫଳ କରବା। ଯଦି ପାଷ୍ଟରର ହାତରେ ଦମ ଥିତା, କେତେ ପାଷ୍ଟର ଇହାଦେ ଫୁଟୁ ହୋଇକରି ବୁଲୁଥିତେ, ତାଙ୍କର ହାତକୁ କାଟି ନେଇକରି ମୁଡ଼େ ଏନ୍ତା ଏନ୍ତା କରୁଥିତେ। ହାଲେଲୁୟା। ବାକ୍ୟଟେ ପଢ଼। ଏବ୍ରୀ 3ର 7 ଆଉ 8। କାରଣ ଆଜ୍ ଯଦି ତୁମେ ରିସ୍କ ନାଇଁ ଉଠାଲ, ତୁମେ ପ୍ରଭୁଙ୍କର ମହିମାକେ କେବେ ବି ଦେଖି ନାଇଁ ପାର। ସମସ୍ୟା ଯେଡ଼େ ବଡ଼ ବି ଥାଉ, ପ୍ରଭୁଙ୍କର ନାଁରେ ମୁଇଁ ଫାଷ୍ଟିଂ କରମି। କାରଣ ବାଇବେଲ କହିଛନ୍, ପ୍ରାର୍ଥନା ଓ ଉପବାସ ବିନା ଏ ପ୍ରକାର ଭୂତ। ମୁଇଁ ପ୍ରାର୍ଥନା ବି କରମି, ଉପବାସ ବି କରମି। କେନ୍ତା କିଡନୀ ରହେବା ଦେଖମି, କେନ୍ତା ଆମର୍ ଘରେ ଅଶାନ୍ତି ରହେବା ଦେଖମି, କେନ୍ତା ମୋର୍ ସ୍ୱାମୀ କେତେ ଦିନ ମଦ ପିଇବା ଦେଖମି, କେନ୍ତା ମୋର୍ ଛୁଆ ବ୍ୟଭିଚାରରୁ ନାଇଁ ବାହାରବା ଦେଖମି। ରିସ୍କ ନାଇଁ ଉଠାବା, ପାଷ୍ଟର ଉପରେ ଛାଡ଼ି ଦେଇଛ। ହଁ। ଅତଏବ, ଅତଏବ, ପବିତ୍ର ଆତ୍ମା, ହଁ, ଶାସ୍ତ୍ରରେ ଯେପରି କହନ୍ତି, ହଁ, ଆଜି ଯଦି ତୁମେମାନେ ତାହାଙ୍କ ବାଣୀ ଶୁଣ, ପ୍ରାନ୍ତରରେ ପରୀକ୍ଷା ଦିନରେ ଓ ବିରକ୍ତି ଜନ୍ମାଇବା ସ୍ଥାନରେ ଯେପରି ଘଟିଥିଲା, ସେପରି ଆପଣା ଆପଣା ହୃଦୟ କଠିନ ନ କର। ହାଲେଲୁୟା। ହାଲେଲୁୟା। ଆଜ୍ ଯଦି ପରମେଶ୍ୱରଙ୍କର ବାଣୀ ତୁମର କାନରେ ପଡ଼ିଛେ, ଆଜ୍ ଯଦି ପରମେଶ୍ୱରଙ୍କର ଆବାଜ ତୁମର ହୃଦୟରେ ପଡ଼ିଛେ, ତ ସେଦିନେ ଇସ୍ରାଏଲର ଲୋକମାନେ ଯେନ୍ତା ପ୍ରଭୁଙ୍କର ବାଣୀକେ ଶୁନଲେ, ଆବାଜକେ ଶୁନଲେ, ଆଉ ଏନ୍ତା ଗୁଟେ ହେବା କାଁ ଗୋ, ସେମାନେ ନିଜର ହୃଦୟକେ କଠୋର କରିଦେଲେ। ବୁଝିପାରୁଛ କି ନି? ଆଉ ଯେତେବେଲେ ନିଜର ହୃଦୟକେ କଠୋର କଲେ, କାଣା ହେଲା ଜାଣିଛ? ଆଶୀର୍ବାଦ ତାକର ଠାନୁ ଫିର କେନ୍ ଠାନେ ମଲେ ଜାଣିଛ? ସେ ଆଶୀର୍ବାଦର ଗେଟର ପ୍ରଭୁ ଯେନ୍ ଜିନିଷ କହିଛନ୍ ତୁମକୁ ଦେଖେଇ କରି ମାରବେ। ପ୍ରଭୁ ତାକୁ କହିଥିଲେ, "ମୁଇଁ ତତେ ଆଶୀର୍ବାଦର ଦେଶକେ ନେମି।" ତାଙ୍କର କାରଣ ଯୋଗୁଁ ସେମାନେ ତ ଦେଶ ଭିତରକେ ଯାଇ ନାଇଁ ପାରନ୍। ଦେଖ, ଗେଟ୍ ଯଦି ଏନ୍ତା ଅଛେ ବେଲେ ଭିତର କେନ୍ତା ଥିବା? ବୁଝି ପାରୁଛ କି ନାଇଁ? ହାଲେଲୁୟା, ହାଲେଲୁୟା। ତାପରେ ସେମାନେ ପସ୍ତେଇଥିବେ, ଇସ୍, ସେତେବେଲେ ମୋସାର କଥା ମାନି ଦେଇଥି, ମୋର୍ ବବାର ପୁଅ ତ ମତେ ଏନ୍ତା କହେଲା, ଯୋଉ ବଢ଼ିଆଟା ସୁନ୍ଦରଟା ବଏଲା। ତାପରେ ତୁମେ ହେତାବ, କେନ୍ଠାନେ ତୁମର ପତନ ହେଲା, ତାପରେ କିଛି କାମ ନାଇଁ ଦିଏ। ତେଲ ସରିଲା ପରେ ପାଞ୍ଚଟା କୁଆଁରୀ କାଁ ବୋଲେ, "ପ୍ରଭୁ, ଟିକେ କପାଟ ଖୁଲ ନ, ମୁଇଁ ଫେର୍ ଫାଷ୍ଟିଂ କରମି, ମୁଇଁ ଫେର୍ ଉପବାସ କରମି, ମୁଇଁ ଫେର୍ ତୁମକୁ ଦାନ ଦେମି, ମୁଇଁ ଫେର୍ ଅତାବିରା ଯିମି।" ରିଜେକ୍ଟ ବାଲେକର ଲାଗି ଅତାବିରା ଠାନେ କେନ୍ସି ଜାଗା ନାଇଁ। ହାଲେଲୁୟା, ହାଲେଲୁୟା। ରିଜେକ୍ଟ ବାଲେକର ଲାଗି ପ୍ରଭୁଙ୍କର ଠାନେ କିଛି ଜାଗା ନାଇଁ। ପ୍ରଭୁ ଯଦି ଚାହିଁଥିତେ, ଯିହୁଦାକେ ବଞ୍ଚେଇ ପାରିଥିତେ। ପ୍ରଭୁ ଯଦି ଚାହିଁଥିତେ, ଯୋହନକେ ବଞ୍ଚେଇ ପାରିଥିତେ। ଯେ ପ୍ରଭୁକେ ଚିହ୍ନି ନାଇଁ ପାରେ, ପ୍ରଭୁ ବି ତାହାକେ ଚିହ୍ନି ନାଇଁ ପାରେ। ଯୋହନ ମଲା କାଁ ହେଲା ଯେ? ସେ ତ ପ୍ରଭୁଙ୍କର ଆଗାଡ଼େ ଜନ୍ମ ହେଇକରି ଯାଇଥିଲା, ପ୍ରଭୁଙ୍କର ପୋଷାକେ ସଳଖ କରୁଥିଲା, ତ ସେ ମଲା କାଁ ହେଲା ଯେ? ସେ ପ୍ରଭୁକେ କହି ପଠେଇଥିଲା, ଯେନ୍ ପରିତ୍ରାଣକର୍ତ୍ତା, ସେ ଉଦ୍ଧାରକର୍ତ୍ତା, ଯେନ୍ ମୁକ୍ତିଦାତା ଆଇବେ ବୋଲି ଯେନ୍ କେତେ କେତେ ବର୍ଷରୁ ଯେନ୍ ଭାବବାଣୀ ହେଇଥିଲା, ସେଟା ତୁମେ ହୋ କି ଟାକମି? ହାଲେଲୁୟା। ଆଜ୍ ବି ଇ ଜାଗାକେ ବହୁତଟେ ଲୋକ୍ ଆଉଛନ୍ ଆଉର୍ ପ୍ରଭୁକେ ଚିହ୍ନି ନାଇଁ ପାରଛନ୍। ହାଲେଲୁୟା, ହାଲେଲୁୟା, ହାଲେଲୁୟା। ଆଜ୍ ଯଦି ତୁମର ବାଣୀକେ ଶୁନିଛ, ଆଉ ଆଜ୍ ଯଦି ତୁମେ ତୁମର ହୃଦୟକେ କଠୋର କରୁଛ, ତୁମେ ସେ ଲୋକମାନଙ୍କର ନେତା ରହ, ଯେନ୍ କି ଆଶୀର୍ବାଦର ଦେଶକେ ତ ଯାଇ ନାଇଁ ପାର, ଲେକିନ୍ ଗେଟ୍ ଆଗାଡ଼େ ସିଓର ପ୍ରଭୁ ନେବେ। ଯେନ୍ ଜିନିଷ ମାଗୁଛ ନାଇଁ କେଁ, ତୁମେ ଯଦି ସୁସ୍ଥତା ମାଗୁଛ, ତୁମର ଆଗାଡ଼େ ଜଣେକେ ଆଜ୍ ସୁସ୍ଥତା ଦେବେ। ତୁମେ ଯଦି ଆନନ୍ଦ ମାଗୁଛ, ତୁମେ ଯଦି ଛୁଆ ମାଗୁଛ, ତୁମେ ଯଦି ପରିବାରର ଶାନ୍ତି ମାଗୁଛ କି ଜାଣା ମାଗୁଛ, ତୁମର ଆଗରେ ପ୍ରଭୁ ଦେଖାବେ ସେଟା ତୁମକୁ। ଦେଖ, ମୁଇଁ ଇ ସବୁ କରିପାରସି। ହାଲେଲୁୟା, ହାଲେଲୁୟା। 8 ପଢ ଭାଇ। ପଢ ଭାଇ। ପ୍ରାନ୍ତରରେ ପରୀକ୍ଷା ଦିନରେ, ହଁ, ଓ ବିରକ୍ତି ଜନ୍ମାଇବା ସ୍ଥାନରେ, ହଁ, ଯେପରି ଘଟିଥିଲା, ହଁ, ସେପରି ଆପଣା ଆପଣା ହୃଦୟ କଠିନ ନ କର। ପ୍ରାନ୍ତରରେ ପରୀକ୍ଷା ସମୟରେ, ତାର ଅର୍ଥ ସିଓର ହେବା ପରୀକ୍ଷା। ବୁଝିପାରୁଛ କି? ପରୀକ୍ଷା ସିଓର ହେବା। ଆଉ ପରୀକ୍ଷା ସିଓର ହେବା ମାନେ ପରୀକ୍ଷା ଏଥିର୍ ଲାଗି ହେସି, କାରଣ 5 କ୍ଲାସେ ଯଦି ପରୀକ୍ଷା ହେଲା ବେଲେ ସେ ଛୁଆ କାଣା ହେସି ପରୀକ୍ଷା ପରେ? 6 କ୍ଲାସେ ଯଦି ପରୀକ୍ଷା ହେଲା ବେଲେ? 7 କ୍ଲାସେ ଯଦି ପରୀକ୍ଷା ହେଲା ବେଲେ? ଭାଇ, ଇ ଜିନିଷ ତ ଜାନବାର କଥା। ଦୌଡ଼ିତେ ଛୁଆ ଆସି, "ମା, ମୁଇଁ ପରୀକ୍ଷାରେ ପାସ୍ କଲି, ମୁଇଁ 5 କ୍ଲାସେ ବସମି ଗୋ" ବୋଲସି। ଭାଇ, ତୁମର ଯେନ୍ ପରୀକ୍ଷା ଅଛି ନାଇଁ କେଁ, ତୁମେ ବି ଛୁଆକେ କହ, "ବାବୁରେ, ମୋର୍ ପରୀକ୍ଷା ହେଲା, ଆଜଠାନୁ ମୁଇଁ ଉପରକେ।" ହାଲେଲୁୟା, ହାଲେଲୁୟା। ପରୀକ୍ଷା ତୁମର ପୋଜିସନକେ ଉପର କରସି। ପରୀକ୍ଷା ତୁମର ପୋଜିସନକେ ଉପର କରସି, ତୁମକୁ ବଡ଼ ଦାୟିତ୍ୱରେ, ବଡ଼ ପୋଷ୍ଟରେ ନେଇକରି ଯାଏସି। ଏଥିର୍ ଲାଗି ପ୍ରଭୁ ଗୁଟେ କଥା କହିଛନ୍, ଜାଗି ରହିକରି ଥ, ଯେନ୍ତା ପରୀକ୍ଷାରେ ଆଏଲା ନମ୍ବରଟେ ବୋଇଲେ ଲଟକି ଥ, ଦେଖଲ ଖଡ଼ଖଡ଼ିଆ ଲୋଡ ବୋଇଲେ ଦୌଡ଼ୁଥ। ଟିକେ ବି ସୁନ୍ଦରଟା ହେଇଗଲା ବୋଇଲେ ଆଉ ଛାଡ଼ ନାଇଁ, ପ୍ରାର୍ଥନା ପାଲକର ମିସ୍ କରିଦିଅ। ହାଲେଲୁୟା। ଆଜ୍ ଲୋକର ବିଶ୍ୱାସ ନିଜର ଉପରେ ନାଇଁ ନ ବୋଲି ଆଜ୍ ପରୀକ୍ଷାରେ ପଡ଼ି ଯାଉଛନ୍। ଆଉ ପରୀକ୍ଷାରେ ପଡୁଛନ୍ ବୋଲି ଆଜ୍ ତାକର ଜୀବନରେ ଡେଭଲପ ଦେଖି ନାଇଁ ପାରନ୍। ହାଲେଲୁୟା, ହାଲେଲୁୟା, ହାଲେଲୁୟା। ଯେନ୍ତା ପରୀକ୍ଷା, ମାନେ ପରୀକ୍ଷା ସିଓର ହେବା। ତୁମେ ଇ ଜାଗାକେ ଆଇଛ, ଆଜିର ବାକ୍ୟ ମୋର୍ ହୃଦୟକେ ଛିଁ ଦେଲା, ଆଜ୍ ମୁଇଁ ସୁସ୍ଥତାକେ ନେଇକରି ଯିମି। ଯେନ୍ତା କହେବ ନାଇଁ କେଁ, ଯେନ୍ ଜାଗା ଚିଉଥିଲା ସେଟା ଆଉ ଟିକେ ଚିଆବା। ଶୁଣ ଧ୍ୟାନ। ଆଜ୍ ଯଦି ଇ ଜାଗାକେ କେନ୍ସି ସମସ୍ୟା ଲାଗି ଆଇଛ, ଛୁଆର୍ ଲାଗି ଆଇଛ, ନାଇଁ, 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 ଇ ହପ୍ତା ମୋର୍ ଛୁଆ ସିଓର ହେ, ଇ ମାସ୍ ଯିବାକେ ଫେର୍ ତୁମର ସେ ମାସିକ ଋତୁ ହେବା। କାଁ ହେଲା ଯେନ୍ ହେବା? କାରଣ ପରୀକ୍ଷା ତୁମକୁ ଆଗକେ ବଢ଼ାସି। ସେ ପରୀକ୍ଷାରେ ଯେ ଧୈର୍ଯ୍ୟ ଧରସି, ସେ ହିଁ ଶିଖରକେ। ନାଇଁ, ବିଲକୁଲ ନାଇଁ। ପ୍ରଭୁ କହିଛନ୍ ମାନେ ଛୁଆ ହେବା। ପ୍ରଭୁ କହିଛନ୍ ମାନେ ସୁସ୍ଥତା ସିଓର ହେବା। ପ୍ରଭୁ କହିଛନ୍ ମାନେ ସେ ସିଓର ବଦଲିବା। ଆଜ୍ ତୁମର ଭିତରେ ବିଶ୍ୱାସ ହେବାର କଥା କି ପ୍ରଭୁଙ୍କର ବାକ୍ୟକେ ତୁମେ କେତେ ନିଜର ଜୀବନରେ ନେଇ ପାରୁଛ। ହାଲେଲୁୟା, ହାଲେଲୁୟା। ଆଜି ତୁମେ ଯେନ୍ସି ବି ରୋଗ ଥାଉ, ଯେନ୍ସି ବି ଦୁଃଖ ଥାଉ, ଯେନ୍ସି ବି ପରିସ୍ଥିତି ଥାଉ, ଯେନ୍ସି ବି ସମସ୍ୟା ଥାଉ, ଆଜି ଯଦି ତୁମେ ସେଥିରୁ ଜୟ ପାଇବାର ଚାହୁଁଛ, ସେଥିରୁ ସୁସ୍ଥ ହେବାର ଚାହୁଁଛ, ସେଥିରୁ ବାହାରବାରକେ ଚାହୁଁଛ, ତୁମକୁ ରିସ୍କ ଉଠାବାରକେ ହିଁ। ପ୍ରଭୁଙ୍କୁ କାଣା ଜଣା ନାଇଁ ଥାଇ ବାଟେ ମତେ ଗୁଟେ ବାର୍ତ୍ତିମୟ ବୋଲିକରି ଜଣେ ଡାକିଛେ ବୋଲିକରି ଜଣା ଥିଲା କି? ଜବକି ପ୍ରଭୁ ସେ ଗାଁକେ ଯ, ଆଉ ଗୁଟେ ଗଧ ଆଉ ତାର ଛୁଆ ବନ୍ଧା ହେଇଥିବା ବୋଲି ନାଇଁ ଦେଖିକରି କହେଲେ, ପ୍ରଭୁ ସମୁଦ୍ର ଭିତରକେ ଗୋରିକଣ୍ଟା ଫିଙ୍ଗ, ସେ ଭିତରେ ଗୁଟେ ମାଛଟେ ଆଏବା, ତାର ମୁହଁ ଭିତରେ କାଣା ଥିବା? ପଇସା ଥିବା ବୋଲି ଜାନଲେ, ତ ପ୍ରଭୁ କାଣା ଭଗବାନ ସେ ବାର୍ତ୍ତିମୟକେ ଜାନି ନାଇଁ ଥିବେ? ଜାନିଥିବେ କି ନି? ତ ଆଗକେ କେନ୍ତା ବଢ଼ଲେ? ଆଗକେ କେନ୍ତା ବଢ଼ଲେ? ପ୍ରଭୁ ବି ଚାହସନ୍ ଯେ ତୁଇ ଡାକ୍, ତୁଇ ଡାକ୍ ଯେ ମୁଇଁ ତୋର ପାଖକେ ଆଇମି। ମୁଇଁ କାଣା ଏ ଯେନ୍ ଲୋକ୍ ତୋତେ ଦେଖିକରି ଜାନବେ। ହାଲେଲୁୟା। ଆଜ୍ ବି ଲୋକ୍ କହେବେ, ତୋର ଛୁଆକେ କାଣା ଖୁଆଲ ଯେନ୍ ମଦ ଛାଡ଼ିଦେଲା? ତୁମର ଘରେ କାଣା କରଲ ଯେନ୍, କାଁ ପୂଜା କରୁଛ ଯେନ୍ ତୁମର ଘରେ ଶାନ୍ତି ଅଛେ? ଭାଇ, ମୁଇଁ ଗ୍ୟାରେଣ୍ଟି ଦେସି, ନଖରିଆ ଘରକେ ଯ, ଗୁଟେ ପ୍ରଭୁଙ୍କର ଇମାନଦାର ବିଶ୍ୱାସୀ ଘରକେ ଯ, ତାର ଘରେ ଶାନ୍ତି ଖୁସି ଯେନ୍ ଜାନବ। ଇ ଯେନ୍ ଧନ ଦୌଲତ, ଗାଡ଼ି ମଟର ବୋଲଛ ନାଇଁ କେଁ, ସେଟା ଘାକର ଶାନ୍ତି ଏ। ପ୍ରଭୁ ମୋର୍ ଶାନ୍ତି ତୁମକୁ ଦେମି ବୋଲି କହୁଛନ୍। Hallelujah, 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 hallelujah. ମୁଇଁ ଯେନ୍ ସମସ୍ୟାର ବନ୍ଧନରେ ଅଛେଁ, ତୁମେ ଯେନ୍ ସମସ୍ୟାର ବନ୍ଧନରେ ଅଛ, ତୁମେ ଯେନ୍ ରୋଗର ବନ୍ଧନରେ ଅଛ, ତୁମେ ଯେନ୍ ପରିସ୍ଥିତିର ବନ୍ଧନରେ ଅଛ, ତୁମେ ଯେନ୍ ହାଲାତର ବନ୍ଧନରେ ଅଛ, ଜବ ତକ୍ ତୁମେ ରିସ୍କ ନାଇଁ ଉଠାବ, ଜବ ତକ୍ ତୁମେ ପ୍ରଭୁକେ ନାଇଁ ଡାକବ, ଆଜ୍ ତକ୍ ମା ବି ଦେଖବ ତ ଛୁଆ ନାଇଁ କାନ୍ଦଲେ ଗୁରସ୍ ବି ନାଇଁ ପିଆନ୍, ହଁ କି ନି? ହଁ କି ନି? ଆମକୁ ଡାକବାକେ ପଡ଼ସି। ଏ ଛୁଆ କହେସି, "ମା, ମତେ ଭୋକ୍ କଲାନ" ବୋଲସି। ଆଜ୍ ବି ତୁମେ ଯେତେବେଲେ ରିସ୍କ ଉଠାବ, ପ୍ରଭୁକେ କହେବ, "ପ୍ରଭୁ, ଆଜ୍ ଦେଖ, ମୁଇଁ ପାପର ବନ୍ଧନରେ ଅଛେଁ, ଆଜ୍ ମୁଇଁ କିଡନୀର ବନ୍ଧନରେ ଅଛେଁ, ଆଜ୍ ମୁଇଁ ସମସ୍ୟାର ବନ୍ଧନରେ ଅଛେଁ, ଆଜ୍ ମୁଇଁ ପରିସ୍ଥିତିର ବନ୍ଧନରେ ଅଛେଁ।" ଆଉ ସେ ବନ୍ଧନ ଗୁଟେ ଜିନିଷରେ ଛିଡ଼ସି, କାଏଁକି? ବିଶ୍ୱାସର ଆରାଧନା। ହାଲେଲୁୟା। ଆଜ୍ ଏ ଆରାଧନା ତୁମର ସବୁ ବନ୍ଧନକେ କାଣା କରବା? ହାଲେଲୁୟା। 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 ସେ ଆରାଧନାରେ ତୁମର ବିଶ୍ୱାସ ହେବା କଥା। ସେ ଆରାଧନାରେ ତୁମର ରିସ୍କ ହେବାର କଥା। ହାତ ଟେକି ନାଇଁ ହେବା, ରିସ୍କ ଉଠ। ପ୍ରଭୁଙ୍କର ଆରାଧନା କର। ଗୋଡ଼ ଚାଲି ନାଇଁ ହେବା, ରିସ୍କ ଉଠ। ପ୍ରଭୁ କହିଛନ୍, ତୁଇ ଯେନ୍ତା କରବୁ ସେନ୍ତା ବନିଯିବୁ। ତୁମେ ଯଦି ଆଜ୍ ଛୁଟାବ ସବୁଦିନେ, ଆଜ୍ ଯଦି ଚାଲବ ବୋଇଲେ ସବୁଦିନେ, କାରଣ ରିସ୍କ ତୁମକୁ ଜୟକେ ପହୁଞ୍ଚାସି। ହାଲେଲୁୟା। ସମସ୍ତେ ଚକ୍ଷୁ ବନ୍ଦ କର। କିଏ କାହାକେ ଦେଖ ନାଇଁ। ଆଜି ତୁମର ଗୁଟେ ଆରାଧନା।